କେନ୍ତା ନାଇଁ କେ ମୋର୍ ଧନ? ଆଗୋ କାର୍ ସାଙ୍ଗେ ଗାଧୁଥିଲ ହେଟା, ଆର୍ କାର୍ ସାଙ୍ଗେ ବସିଥିଲ ହେଟା ଗୋ ଦୂତୀ? ଆରେ ମନେ ଦିଶୁଥା ଲୋ ସୁନା, ଆରେ ବାରି ହେଉଥା। ସବକ ଠାରୁ ସେ ବାରି ହେଉଥାନ୍ ମୋର୍ ଧନ। ହଁ। ହେଟା ଟିକେ ମନେ ପଡଲା ଗୋ। କହ ତ କି ଯେ? ଟିକେ ଚିକନି କାନିଟା। ହଁ। ବାଲ୍ ଯେ ତାର ଏତ୍କି ପଡୁଛେ। ହଁ, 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 ଠିକ୍ ଅଛି, ହଁ। ହେଟା ତ ଏ ଆମର ବବିର ମା ହେ। ଚଷମା ପିନ୍ଧୁର ଅର୍ଗେନ ବାଲା। ଅର୍ଗେନ ବାଲାର ମା। ହଁ। ହେତାର ମା ତ ବୁଠି ଯାଉଛି। କାହାର ସାଙ୍ଗେ ଆସୁଥିଲ ହେଟା, ଏ କାହାର ସାଙ୍ଗେ ବସିଥିଲ ହେଟା, ଏ କାହାର ସାଙ୍ଗେ ଗାଧୁଥିଲ ହେଟା ଗୋ ଦୂତୀ? ଆରେ ବାରି ହେଉଥା ଲୋ ସୁନା, ଅଏନ୍ ଦିଶୁଥା। କାହାର ସାଙ୍ଗେ ଆସୁଥିଲ ହେଟା, କାହାର ସାଙ୍ଗେ ବସିଥିଲ ହେଟା, କାହାର ସାଙ୍ଗେ ଗାଧୁଥିଲ ହେଟା ଲୋ ଦୂତୀ? ବାରି ହେଉଥା ଲୋ ସୁନା, ବନେ ଦିଶୁଥା। ନାକେ ନଥ ଗୁଟେ ପିନ୍ଧିଥିଲା ଧନ, ନାକେ ନଥ ଗୁଟେ ପିନ୍ଧିଥିଲା ଧନ। ନାକେ ନଥ ଗୁଟେ ପିନ୍ଧିଥିଲା ଧନ, ନାକେ ନଥ ଗୁଟେ ପିନ୍ଧିଥିଲା ଧନ। ଦୂତୀ ଗୋ, ଏତ୍କି ଟିକେ ନଥ ବଲବ ଧନ। ହେଲେ ଗୁଟା ମୁହୁଟା, ଗୁଟା ମୁହୁଟା ଯାଉଥା ଝକି। ଏ ଝକି ଯାଉଥା ଗୁଟା ମୁହୁଟା, ଏ ଝକି ଯାଉଥା ଗୁଟା ମୁହୁଟା ଗୋ ଦୂତୀ। ଏ ମନେ ଦିଶୁଥା ଲୋ ସୁନା, ବାରି ହେଉଥା। କାଣା ହେଇଛେ, ଆସ କହିଦେମି ଆରେ। ଆଗୋ ମୁଇଁ ଥିଲି କଦମର ତଲେ, ଏ ତୁମେ ଗଲ ଯମୁନାର ଜଳେ, ତୁମେ ଗଲ ଯମୁନାର ଜଳେ। ଆଗୋ ମୁଇଁ ଥିଲି କଦମର ତଲେ, ତୁମେ ଗଲ ଯମୁନାର ଜଳେ, ତୁମେ ଗଲ ଯମୁନାର ଜଳେ। ତୁମର ଭିତରେ ଥିଲେ ସୁନ୍ଦରୀ ମୁହିଁଟେ, ସୁନ୍ଦରୀ ମୁହିଁଟେ ଗୋ ଟିକିଲି ମାଖିଟେ। ତୁମର ଭିତରେ ଥିଲେ ସୁନ୍ଦରୀ ମୁହିଁଟେ, ସୁନ୍ଦରୀ ମୁହିଁଟେ ଗୋ ଟିକିଲି ମାଖିଟେ। ଦୂତୀ ଗୋ, ଆର୍ ହସି ପଦେ ବି ନାଇଁ ହେଲେ କଥା, ହସି ପଦେ ବି, ବାବୁରେ, ମୁଇଁ ଯେ ମନେ କଥା ହେବେ କାଁ? ହଁ, ହଁ। ହେବେ କାଁ, ତାଙ୍କର ପଛେ ପଛେ ବି ଦୁଇ ଚାର ପା ପଲେଇ ଗଲି ନା। ମତେ ଟୁହାଲେ ବି ନାଇଁ। ପଦେ ବି ନାଇଁ। ମତେ ଏନ୍ତା ବି ନାଇଁ ଦେଖିଲେ। ଆର୍ ଆଖି ବି ନାଇଁ ଦେଖିଲେ ମୋର ଧନ। ଦୂତୀ ଗୋ, ଆଗୋ ହସି ପଦେ ବି ନାଇଁ ହେଲେ କଥା, ପଦେ ହସି ବି ନାଇଁ ହେଲେ କଥା, ହସି ପଦେ ବି ନାଇଁ ହେଲେ କଥା ଗୋ ଦୂତୀ। ବନେ ଦିଶୁଥା ଲୋ ସୁନା, ବାରି ହେଉଥା। ଫେର୍ ତାପରେ ଫେର୍ କେନ୍ତା ଜିନିଷ କହିଦେମି? ଆଗୋ କପାଲେ ତ ଟିକଲି ଟିକା, ଚକା ମୁହେଁ ଚଟରୁଥାଏ, ଚକା ମୁହେଁ ଚଟରୁଥାଏ। ଏନ୍ତା ବତରେ ଟିକଲି ଯେ ମାଖିଥାନ୍ ଗାଁ ଗୋ ମୋର ଧନ, ତାଙ୍କର ମୁହୁଁକେ ଜାନିକି ମାଖିଥାନ୍ ଧନ, ହେଁ, ପୁରା ବଢ଼ିଆ ଦିଶୁଛେ। ମୋର ଏଟା ଟିକଲି କେନ୍ ମାଛି ଲଗାଏ? ହଁ, ହଁ, ଠିକ୍। ଆଜିକାଲି ମାଝି ସବୁ କ୍ରିମ ପାଉଡର ଚେହେରା, ମୋର ବେଲ୍ ତ କ୍ରିମ ବୋଲି ଜାନି ନାଇଁ ଥାଏ, ହେଲା? ହେନ୍ତା। ହେନ୍ତା ଚେହେରା, ଢଙ୍ଗନା ମାନେ ନମି ଆସିଥିଲେ, ନମ୍ବର ମାଗୁଥିଲେ, ଏବେ ବି ନମ୍ବର ମାଗୁ। ହେନ୍ତା କାଁ? ହେଲେ ବି ସେମାନେ ଆର୍ ଟିକେ ବଢ଼ିଆ ଦିଶତନ୍ ମାର। ଜାନିଛ ନା? ଦୂତୀ ଗୋ, ଆଗୋ କପାଲେ ତ ଟିକଲି ଟିକା, ଚକା ମୁହେଁ ଚଟରୁଥା, ଚକା ମୁହେଁ ଚଟରୁଥା। ଆଗୋ ପଡ଼ିଗଲେ ଆମେ ଦୁହିଟା, କହ ଧନ କେନ୍ତା ନାଇଁ ହେତା, କହ ଧନ କେନ୍ତା ନାଇଁ ହେତା। ହାୟ, ହାୟ। ଏକ ନମ୍ବର ହେତା। ଯଦି ଆମେ ଡାଁଡ଼ଖୁଲି ଯଦି ଚାଲି ଚାଲି ଆଇତୁ ବେଲେ, କାଁ ବୋଲତେ ଜାନିଛ ତ? ହେଇଛରେ ଯୁଡ଼ି ସାରେ, ଶୁଆ ସାରି ବି ନାଇଁ ଛରେ ବୋଲତି। ଆମର ଯୁଡ଼ି କେତେ ଇମକାର ମାଝି ମାନେ ଖିସେଇ ହେଇ। ତମର ଯୁଡ଼ି? ହଁ। କାଇଁ କି ତମର ଯୁଡ଼ି ଦେଖ ତ। ଆମର ବାବୁର ବାପାକେ ଦେଖିଛୁ? ହଁ, ହଁ। ନା ଧରି ଡାକଲେ ଆବା। ଏ ମଠ। ହେଇ! ନା ଧରି। ଗୁରୁ ମାନେ କହିଛୁ ନାନୀ ଧରି ସବୁବେଳେ ଟନ୍ ଅଛି, ଘରକେ ଆସ। ହଁ, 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 ହଁ। ହାତ ଦେଖ। ହଁ। ଚାଲିକିରି ଗଲେ ଗାଁ ବନ୍ଦ ସାରେ। ହେଇ! କାହାକେ ଗାଈ ବନ୍ଦ? କଣ ବୋଇଲେ ବାଧି ଯାଉଛେ କଣ? ତାକେ ଗାଈ ବନ୍ଦ ନା ମତେ ବନ୍ଦ। ମତେ ଗାଈ ବନ୍ଦ। ହଁ। ହୁନ୍ଦୁଥିବ, ଆଗୋ କପାଲେ ତ ଟିକିଲି ଟିକା, କୁରା ମୁହେଁ ଚଟରୁଥା, ଚକା ମୁହେଁ ଚଟରୁଥା। ଆଗୋ ପଡ଼ିଗଲେ ଆମେ ଦୁହିଟା, କହ ଧନ କେନ୍ତା ନାଇଁ ହେତା, କହ ଧନ କେନ୍ତା ନାଇଁ ହେତା। ତାର ବିନା ଧନ ରହି ନାଇଁ ପାରେନ, ତାର ବିନା ଧନ ବଞ୍ଚି ନାଇଁ ପାରେନ। ତାର ବିନା ଧନ ରହି ନାଇଁ ପାରେନ, ତୋର ବିନା ଧନ ବଞ୍ଚି ନାଇଁ ପାରେନ। ଜ୍ୟୋତି ଗୋ, ଏ ଗୀତେ କହେ ବଜରଙ୍ଗୀର ବେଟା, କହେ ବିପିନ ବଜରଙ୍ଗୀର ବେଟା, କହେ ଗୀତେ ବି, କହେ ବିପିନ ବଜରଙ୍ଗୀର ବେଟା ଗୋ ଦୁତି। ମନେ ଦିଶୁଥା ଲୋ ସୁନା ବାରି ହେଉଥା। କାର ସାଙ୍ଗେ ଆସୁଥିଲ ହେଟା, କାର ସାଙ୍ଗେ ବସିଥିଲ ହେଟା, କାର ସାଙ୍ଗେ ଚାଲୁଥିଲ ହେଟା ଗୋ ଦୁତି। ମନେ ଦିଶୁଥା ଲୋ ସୁନା ବାରି ହେଉଥା। ଆଗୋ ଏଥକ ଉପାୟ କର ମୋହନ, ମନେ ସୁମନି ବିଧାତା ବଚନ। ଆଗୋ ମନେ ମନେ ହସି ବୋଲନ୍ତି ଦୂତୀ, କହ କାହା କାନେ ବୋଲିଛି ମତି, ତାପସ ବୁଝି। ଆର୍ କହିବି ବଚନ ମୁହିଁ ପିତାମହ ବାପ ଧନ ପରାଧନ। ହେଲେ ତୁମକୁ ଦେବି ଭେଟାଇ କର ମୋହନ। ବାବୁରେ ମଠ। କାଁ ଲାଗି ଏତେ ପାଗଲ ଯେ ତଥାପି ତୁଇ ସୁର ନାଇଁ ପାବାର? ନାଇଁ ପାରବାର ତା। କହିରେ ମା। ହେ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ରେ 16,000, ମଧ୍ୟରେ ରାଧିକା ବଡ଼ ସୁନ୍ଦର। ବାବୁରେ, ସେ ମା ଆମକୁ 50 ଟଙ୍କା ପୁରସ୍କାର କରିଛନ୍। ଭଗବାନ ତାଙ୍କର ସର୍ବ ମଙ୍ଗଳମୟ କରନ୍ତୁ। ବୋଲାନ ଦେଖବା, ଆଉ ଥରେ ଆନ ଦେଖବା, ଆଉ ଥରେ ଆନ ଦେଖବା। ତାଙ୍କର ଦୁଃଖ ଭଗବାନ ନେଇକରି ସୁଖ ପ୍ରଦାନ କରନ୍ତୁ। ବୋଲାନ ଦେଖବା। ରାଧା କୃଷ୍ଣଙ୍କ ଚରଣାର, ସେ ଭଗବାନଙ୍କ ଚରଣାରବିନ୍ଦ ତାଙ୍କର ମନ ପ୍ରାଣ ଭାବ ଭକ୍ତି ସବୁବେଳେ ଥାଉ। ବୋଲାନ ଦେଖବା, ଆଉ ଥରେ ଆନ ଦେଖବା। ବାବୁରେ, ମୁଇଁ କାଁ ଲାଗି ଏତେ ପାଗଲ ଯେ ତଥାପି ତୁଇ ସୁର ନାଇଁ ପାବାର ତାଲ? ସେ ମୋର୍ ରାଧା ମାଇ ଲାଗି। ହେ ମୋର୍ ମକରା ଘରର କଥା। ହଁ, ହଁ। ହେ ମାଣିପୁରର କଥା କହ। ହଁ, ତାକର କଥା କହୁଛେ। ହେ ଭୁସ୍କିର କଥା କହ। ହଁ। କାଁ ବୋଲ, କାଁ ବୋଲ? ବାବୁ, ସୁନ୍ଦରୀ ଦେଖେ ହଉଛନ୍। ବାବୁରେ, ହେ ମୋର୍ ରାଧା ମାଇ କେନେ କା ଶନି ମାନେ ଦେଖିଛନ୍? ଦେଖିଛ ମୋର୍ ରାଧା ମାଇ? ହେ ଘାଟେ ଗୁଟେ ପଥରଟେ ପଡ଼ିଛି ଦେଖିଛ? ହେ ପଥର ତାକର ଯେ ରେଡି ନାଇଁ ରେ ପିଏସନ୍। ହେ ମୋର୍ ରାଧା ମାଇ, ତାକର ଯେନ୍ ଗାଧଲା ଘାଟ, ହେ ପଥର ଯେନ୍ ରେଡି ନାଇଁ ରେ ପିଏସନ୍। ହେ ତାକର ଗାଧଲା ଘାଟ ରେଡି ରେତା, ପଥର ତା ତମେ ନାଇଁ। ଏ ମା, ଇରେ ରାଖୁନକେ ବୋଲୁଛ? ତମକୁ, ଇ ବାବା, ର, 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 ସୁତ୍ରେ ରହ, ତମକୁ କହୁଛେ ଏଇଟା, ହେଲା? ମୋର୍ ଲେଖେ ଦୁଇ ଦୁଇଟା ଛୁଆ ଜନମ। ହଁ, ହଁ। ଆର୍ କେନ୍ ମା ଯେ କେତେ ସାହସ, ମୋର୍ ଲେଖେ ଚେହେରା ଖାଏ ରଖୁ ତ। ଆର୍ ତାର ଏଡ଼ିରେ ମୋର୍ ତମେ ହେଟା ଭାବୁଥିଲ? ନା, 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 ହେନ୍ତା ନାଇଁ। ତମେ ବି କେତେ ନେ କେତେ ସୁନ୍ଦରୀ ଅଛ ଯେ କାଁ କରବ ମୋର ସୁନା। ହେଲେ ବି ମୋର ମନଟା ତାକର ଠାନେ ଅଛେ ମୋର ଧନ। ଆଗୋ ବିଶେଷ ଅଟନ୍ତି ଗୋ ରାଜ ଦୁହିତ। ଆଗୋ ବିଶେଷ ଅଟନ୍ତି ଲୋ ରାଜ ଦୁହିତ। ତା ପାଶକୁ ଦୂତୀ ଚଳ ତୁରିତ ଗୋ ମୁହଁଟେ ରାଜ ତନୟ। ତାକେ କହିବୁ ବୁଝାଇ ଗୁହାଣୀ ଦେବରାଇ। ତାକେ କହିବୁ ବୁଝାଇ ଗୁହାଣୀ ଦେବରାଇ। ଦୂତିକା ଗୋ ସୁନା ମଣି ଚାନ୍ଦ ମଣିରେ ମତେ ଅନଙ୍ଗ ଦେଲାଣି ଦଶା। ଦୂତିକା ଗୋ ସୁନା ମଣି ଚାନ୍ଦ ମଣିରେ ଦୂତି ସରି ମତେ ଅନଙ୍ଗ ଦେଲାଣି ଦଶା। ମତେ ଆଣିଦେ ମୋ ରାଧା ରାଇ। ହେଥିର୍ ଲାଗି ତମକୁ ଡାକ। ଏ ବା, ହେ କବାଡ କେତେ ଦିନୁ ଛାଡ଼ି ଦେଇଛି। ଇ ବା, କେବେରୁ ଛାଡ଼ଲା ନା? ଯେନ୍ ଦିନୁ ଗୋ ହେ ମୁନୁପାଲିତିରେ ଖଟୁଥିଲି। ହଁ। ଛାଡ଼ି ଆନି ହେ ଦିନୁ କବାଡ ଛାଡ଼ି ଦେଲି। ଦୂତୀ ବୁଆ, ତୁମର ତ ସବୁ ଯାକର ସୁର ଥିବା ହେ କଥାବାର୍ତ୍ତା। ହଁ। ଇ ଥରେ ବାଗି ଯାଅ, ଆର୍ କେଭେ ତୁମକୁ ନାଇଁ ପଟା। ଆଗୋ! ହଁ। ମୋର୍ କଥା ଯେନ୍ କଥା କହିଦେମି, ହେ କଥା କଟେ ନାଇଁ, ହେଲା? ହଁ। ଯାହାକେ ଦେମି ବୋଇଲେ ଦେସି, ନାଇଁ ବୋଇଲେ ନାଇଁ। ଇ ମାହାର ପାଲି, ହଁ। ଇ କନ୍ଧମରା ପଚରେ, ହଁ। ମୋର୍ ନାଁ ରହିଛେ, ହେଲା? ବାବୁ, ହେଲେ ବି କାଇଛେ, ଇନେ ତ ତୁମର ନାଁ ନାଇଁ ନ, ଯଦି ଆଣିଦେଲ, ତୁମର ନାଁ ଇନେ ସଭେ ଗାଉ। ଆଗୋ! ଗୁଟେ କଥା ଶୁଣିଛୁ, ହଁ। ବଡ଼ ଘରର ପିଲାମାନେ ବଡ଼ ବଡ଼ ସ୍କୁଲ ଥି ପଢ଼ାସନ୍। ହଁ। ତୁମେ ତ ରଜା ଘରର ପିଲା, ବଢ଼ିଆ ସ୍କୁଲ ଥି ପାଠ ସାଠ ପଢ଼ିଛ। କେଡ଼େ ନାଇଁ କେଡ଼େ ସ୍କୁଲ ଆମେ ପାଠ ପଢ଼ିଛେଁ। ହେଲେ ଗୁଟେ କଥା। କାଣା ଗୋ? ଯେନ୍ ଗୁଣ ଦେଖବି ବୋଲୁଥିଲି, ଏଟା ଟିକେ ନାଇଁ ଦେଖବାର। କାଁ ହେଲା ଯେ? ହଁ? କାଣା? ଏ ମାମୁ, ହେତିର୍ ଲାଗି କଥା ପଦେ ଶିଖେଇ ଦଉଛେଁ। ଇ ତୁମର ସୋନପୁରିଆ ପିଲାମାନକେ, ଆର୍ ଇ ବରଗଡ଼ିଆ ପିଲାମାନକେ ଯେ, ମୋର୍ କଥା ଗାରେ ଗାରେ ଚଲୁଥିବ। କାଁ ହେଲା ଯେ? ହଁ? କାଁ ହେଲା? ହେ ଯେନ୍ ଲୁଭିଆ ନାଇଁ ହଉଛ? ହଁ, ହଁ, ହଁ। ପର ଧନ ପର ନାରୀ। ହଁ, ହଁ। ଯେ କରେ ହରଣ, ହଁ। ଅଳ୍ପ ଦିନରେ ତାର ହୋଇ ମରଣ। ତୁମେ ମା ବୁଆର ଗୁଟେ ଖୁଟି। ହଁ, ହଁ, ହଁ। ବାବେ, ମୁଇଁ ଜାନିଥିଲି, ଏ ରେଢ଼ାଖୋଲରୁ ଏତେ ଦୂର ଆସୁଛନ୍, ତାଙ୍କର ଦେହେ କିଛି ଜ୍ଞାନ ଥିବା ବୋଲି ଭାବୁଥିଲି। ମୁଇଁ ଭାବୁଛେଁ ତାଙ୍କର ଦେହରେ ଜ୍ଞାନ ନାଇଁ, କାଁ କରି ଜାନିଛ? କାଁ କରି ଗା? ହାଁ? ବାବରେ, କାଁ କରି ବୋଲେ ଜାନିଛ ତ? ଯେ ଏତେ ଦୂର ଆଇଛ, ତାଙ୍କର ଦେହେ ଜ୍ଞାନ ଥିବା ବୋଲି ଭାବୁଥା, ହେଲେ ବି ଗୁଟେ କଥା ଭାବୁଥା। ତମର ଦେହେ ଜ୍ଞାନ ନାଇଁ। ପରର ଝିକେ ପରର ପୁଅ ଉପରେ ବିଧାତା ଗଢ଼ି ଦେଇଛେ ଗୋ ଧନା। ରାମ, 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 ରାମ। କାହିଁ ଥିଲ ଏଡ଼େ ବ୍ରହ୍ମଜ୍ଞାନୀ? ହଁ। ଦେଖୁଛ? ହଁ, ହଁ। ମୋର ଲୋକ ବାକ ସବୁ ଦଉଛ। ହଁ, ହଁ। ଦୂତୀ ଗୋ, ଆର୍ ଇଆଡ଼େ ସିଆଡ଼େ ନାଇଁ କର ମୋର ଧନ, ମୋର ରାଧା ମାଇ ଖାଲି ଆନିଦେବ ଯ। କାଁ କରି ଗା? କାଁ ହେଲା ଯେ? କାଁ ହେଲା ଯେ? ହଁ। ଡରି କରି କାଁ ତୁମକୁ? ହଁ। ମାମୁ ଗୋ, ହେଲେ ଗୁଟେ କଥା, ଆ ତ, ଆ, ଆ ବେଟା। ମାମୁ ଗୋ, ଏ ମାମୁ, ଆଗ ପିମ୍ପୁଡ଼ି ଭାବୁଛି ମେରି ଗିରିକୁ, ବହି ନେଇଯିବ ଅନ୍ୟ ସ୍ଥାନକୁ। ଶିଖରୁ ଖସିବ ମୁଣ୍ଡା ପଥର, ଧୂଳି ହେଇଯିବ କେତେ ଚତୁର, ପୁରୁଣା ଯେ ହଣୁ ପୀର। ଆର୍ ଧନୁ ଶର ଦେଖି ଛାତି ଯିବ ଶୁଖି, ପଳାଇ ଯିବୁ ବାଦର ଧର୍ମ ଧାରେ ଦେଖାଉ ଟେକ। ମାମୁ, ମତେ ପରେ ଟେକ ଦେଖା ଦେ, ରେଡ଼ା କରେ, ରେଡ଼ାଇ ଦେମି, ଡିଙ୍ଗଡାଙ୍ଗ ପଛା ଛା। ଦୂତୀ, ଇଆଡ଼େ ସିଆଡ଼େ ନାଇଁ କର ମୋର ଧନ, ସିଧା ସିଧା ଯ। ବାବୁ ଏଥିଲାଗି କହେସନ୍, ହରି ହେ, ଗୁହାରି କରିବି କାହାକୁ? ଛୁଆର ନିମନ୍ତେ ଆହାର ଆଣିଲି, ଆହାର ଗିଳିଲା ଛୁଆ। ଆମେ ବିପଦରେ ପଡ଼ିଛୁ, ଆମର ଦୂତୀ ତାଙ୍କର କାନି ପନ୍ତା ଟିକେ ଛିନବେ କାଁ ଲାଗେ, ଆର୍ ଟିକେ ଠେଲି ଦଉଛନ୍ ମଝା ନଦୀକେ। ଦୂତୀ, ସିଧା ମରା। ଏ ମାମୁ। ଗୁଟେ ଲଭ୍ ଲେଟରଟେ ଆଲା ନ ଜାଣିଛ ତ? ଏଟା କାଁ ବୁଝା ଜାଣିଛ? କାଁ ବୋଲଛ? କେଡ଼େ ସୁନ୍ଦର ପ୍ରଶ୍ନଟେ ଆମର କଟା ଝୁଡିଆ ପ୍ରଶ୍ନଟେ, ତାଙ୍କର ନାଁ ହଉଛନ୍ କଟା ଝୁଡିଆ। କଦମ୍ବ ଗଛ ତାର ଜନ୍ମ କେଉଁଠାରୁ ହେଇଛି? ପୁରାଣ ପଢିଥିଲେ କହିଦେଇଥିଲେ। ନାଇଁ, ନାଇଁ, ତମକୁ କହେବାକେ ପଡବା। ନାଇଁ ଗୋ। ଦୂତୀ, ହଁ। ତମେ ଯ ମୋର ଧନ। ଆହା, ମୁଇଁ ତମକୁ କେତେ ଭଲ ପାଏସି। ବୁଢ଼ୀ ହେଲି ନ ଗୋ, ନାହେଲେ କହିଦେଇଥିଲି, ବାଡ଼ିକେ ଥୁଇଥିମି ହଜିଗଲେ, ନୁରୁଥି ଚାମୁରୁଥି ଅନ୍ଧାର। ଆର୍ ତମେ ଦେଖି ନାଇଁ ପାରବା। ନାଇଁ ଗୋ। ଦୂତୀ। ଏ ମାମୁ, ହେନ୍ତା ତୋର ବଡ଼କେ ଧର। ହେନ୍ତା ହେଲେ ଆଜି ପ୍ରଶ୍ନ ପଚରାମା ଗୋ ମାମୁ। ପଚର, ଜଲଦି ପଚର, ଜଲଦି ପଚର। ଏ ମାମୁ। କାଣା ଯେ ପଚରାମା ଯେ ପଚର। ମୋର ମନେ ଗୁଟେ ସନ୍ଦେହ ଆସୁଛେ। କାଣା? ଆର୍ ସେ ସନ୍ଦେହ ଯଦି ଦୂର କରିଦେଲ, ଆହା। ଏ ଗଲିଆ। ହଁ, ଠିକ ଅଛି, ହଁ, ତମେ ପଚର। ଆର୍ ବଂଶୀ ବାଦନକାରୀ, ଆର୍ କଥାଟେ ସନ୍ଦେହ ହେଲା ମୁରାରୀ। ଏ ମୋର୍ କଥାଟେ ସନ୍ଦେହ ହେଲା ମୁରାରୀ ଗୋ, ବଂଶୀ ବାଦନକାରୀ, ଏ ହରି ବଂଶୀ ବାଦନକାରୀ। ଆର୍ ମଥୁରାରେ ଜନ୍ମ ହେଲା ମୁରାରୀ। ଆର୍ ମଥୁରାରେ ଜନ୍ମ ହେଲା ମୁରାରୀ ଗୋ, ବଂଶୀ ବାଦନକାରୀ। ହରି ବଂଶୀ ବାଦନକାରୀ। ବାବୁ ଗୋ, ଆଗ ଜନ୍ମ ହେଲା ମାତ୍ରେ ବସୁଦେବ ତତେ। ମହାପୁଗ ତମ୍ବା ପାତ୍ରେ ଭରି ନେଲେ। ଆର୍ ତମ୍ବା ପାତ୍ରେ ବହି ନେଉଥିବା ବେଲେ ଚାରି ମେଘ ବରଷିଲେ। ବାପୁ ଗୋ, ଆର୍ ତମ୍ବା ପାତ୍ରେ ଜଳ ଯାଇଛି ବାପୁରେ। ଆର୍ ତମ୍ବା ପାତ୍ରେ ଜଳ ଯାଇଛି ବାପୁରେ ଗୋ, ବଂଶୀ ବାଦନ କାରି, ଧନି ବଂଶୀ ବାଦନ କାରି। ଆର୍ କଥା ପଦେ ମତେ କହ ବିଚାରି। ଆର୍ କଥା ପଦେ ହରି କହ ବିଚାରି ଗୋ, ବଂଶୀ ବାଦନ କାରି, ହରି ବଂଶୀ ବାଦନ କାରି। ମାମୁଁ ଗୋ, ଏ ପିଲା ଆଗ ସେ ତମ୍ବା ପାତ୍ରରେ ଜଳ ପୁରିଥିଲେ। ବାବୁ ଗୋ, ଆଉ କି ଜୀବନ ଥାନ୍ତା? ଆର୍ ସେ ତମ୍ବା ପାତ୍ରରୁ କେମିତି ବଞ୍ଚିଲ କହ ଏ ଗୁପତ କଥା। ଆର୍ ଅଧମ ବିପିନ ଲେଖେ ବିଚାରି। ଆର୍ ଅଧମ ବିପିନ ଲେଖେ ବିଚାରି ଗୋ, ବଂଶୀ ବାଦନ କାରି, ହରି ବଂଶୀ ବାଦନ କାରି। ଆର୍ ମଥୁରାରେ ଜନ୍ମ ହେଲ ମୁରାରୀ। ଆର୍ ମଥୁରାରେ ଜନ୍ମ ହେଲ ମୁରାରୀ ଗୋ, ବଂଶୀ ବାଦନ କାରି, ହରି ମୋର ବଂଶୀ ବାଦନ କାରି। ମୋର ପ୍ରଶ୍ନ କେନ ରହେଲା ଜାଣିଛ? କେନେ ରହେଲା? ମାମୁଁ ଗୋ, ଯେତେବେଳେ ଜନ୍ମ ହେଲା ମାତ୍ରେ, ହଁ, ହଁ। ବସୁଦେବ ଯେତେବେଳେ ବୋହିକି ନଉଥିଲେ ତମ୍ବା ପାତ୍ରରେ, ନଉଥିଲେ। ସେତେବେଳେ ବର୍ଷା ହଉଥିଲା ଗୋ ମାମୁଁ। ହଁ, ହଁ। ଆର୍ ଚାରିଟା ବର୍ଷା ହଉଥିଲା। ହଁ, ହଁ। ସେ ବର୍ଷା ନାଁ ମାନେ କହେବ। ହଁ, ହଁ, ହଁ। ଆର୍ ଗୋଟେ ଶିଶୁ ଜନ୍ମ ହେଇଥିଲା। ହଁ। ସାଙ୍ଗେ ସାଙ୍ଗେ ଯେତେବେଳେ ତମ୍ବା ପାତ୍ରରେ ବୋହିକି ନଉଥିଲା, ସେତେବେଳେ ତ ବର୍ଷା ହେଇଥିଲେ, ତମ୍ବା ପାତ୍ର ଫୁଲ ଭରିଥିଲେ, ହେ ଛୁଆ ମରି ଯାଇଥିଲା। ତାର ତ ସେ ତମ୍ବା ପାତ୍ର ଯଦି ପାଣି ପଡିଥିତା, ହଁ, ସେ ଛୁଆ ମରି ଯାଇଥିଲା, ଆର୍ ବଞ୍ଚିଥିତା? ନାଇଁ ବଞ୍ଚିଥିତା। ହଁ? ହଁ, ହଁ, ହଁ। ମତେ ଉବୁ ଲାଗି ଯାଏସି, ମୁଇଁ ପାଣି ଥିରି ଗାଧୁଆ ବେଲକେ। ହେନ୍ତା କେଁ? ହଁ, ହଁ। ହେଲେ ସେ ପିଲା କେନ୍ତା କରି ବଞ୍ଚଲ? ହଁ। ତମେ କେନ୍ତା କରି ବଞ୍ଚଲ? ହଁ। ହଁ? ଆର୍ ଯଦି ବି ପାଣି ନାଇଁ ପଡିଥିଲା, ହଁ। ସେ ଛତା କିଏ? ହେଟା କହେବ। ହଁ, ହଁ, ହଁ। ହଁ? ହଁ, ହଁ। ଇ କଥା କହିଦେଲେ। ହଁ, ହଁ। ଏଇ ଗଲିଆ, ମୁଇଁ ସତ କହୁଛି ତ। ସତ କହୁଛ ତ? ତା ଟିକେ ବୁଝେଇ ଦେବାକେ ପଡବା। ଆମର ଦୂତୀ କାଁ ବୋଲି ପ୍ରଶ୍ନ କଲେ? ବାବରେ, ଯେତେବେଳେ ବସୁଦେବ ନଉଥିଲେ ଜନ୍ମ ଶିଶୁକେ ବା କୃଷ୍ଣ ଭଗବାନକୁ, ହଁ, ହଁ, ହଁ। ସେତେବେଳେ ଇନ୍ଦ୍ର ଉପରେ ଚାରି ମେଘ ବର୍ଷୁଥିଲେ, ଆବର୍ତ୍ତକ, ସମର୍ତ୍ତକ, ଦ୍ରୋଣ ଏବଂ ପୁଷ୍କର। ହଁ। ହେନ୍ତା ନା ପ୍ରଧାନ, ସେଇ ସମୟରେ ପୁଷ୍କର ମେଘ ବର୍ଷୁଥିଲେ। ଆଗୋ ଭାଙ୍ଗିଲେ ବିଶ୍ୱକର୍ମା କବାଟ, ଚିତ୍ରସେନ ବନ୍ଦୀ ଘରେ ଚମ୍ପଟ। ଆର୍ ବୈଜୟନ୍ତୀ ମାଳା ମୋର ଗଳାରେ ଦେଲେ, ଆର୍ ତହୁଁ ବସୁ ତମ୍ବା ପାତ୍ରେ ଥୋଇଲେ ଯେ, ଧନରେ ଅର୍ଦ୍ଧ ରାତ୍ର ହୋଇଥିଲା। ଆର୍ ମୁଣ୍ଡେ ବହି ମତେ ଗୋ ନେଉଥିବା ବେଳେ, ଧନରେ ମୁଣ୍ଡେ ବହି ମତେ ଗୋ ନେଉଥିବା ବେଳେ, ସଜନୀ ରେ ସୁନାମୁହିଁ ଧନ ପୁଷ୍କର ମେଘ ବର୍ଷିଲେ। ସୁନାମୁହିଁ ରେ ଚାନ୍ଦମୁହିଁ ଗୋ ଧନ ପୁଷ୍କର ମେଘ ବର୍ଷିଲେ। ତାପରେ ଇନ୍ଦ୍ରଙ୍କର ଚାରି ମେଘ, ସେଟା ହଉଛି ଆବର୍ତ୍ତକ, ସମର୍ତ୍ତକ ଏବଂ ଦ୍ରୋଣ ଏବଂ ପୁଷ୍କର, ଏ ଚାରି ମେଘ, ବୁଝିଲ? ସେ ଚାରି ମେଘ ମଧ୍ୟରୁ ପୁଷ୍କର ମେଘ ବର୍ଷୁଥିଲେ। ତ ତେଣୁକରି, ହଁ। ତାପରେ ସେ ବର୍ଷାର ଜଳ ଯଦି, ହଁ। ପାତ୍ରରେ ପଡିଯାଇଥିବା, ହଁ, ହଁ। ଗୋଟେ ଜନ୍ମ ଶିଶୁ ଗୋଟେ, ହଁ। ଜନ୍ମ ହେଲା ଶିଶୁଟେ, ହଁ। ପାଣିରେ ଉବୁକ ହେଇକିରି ମରି ଯାଇଥିଲା। ଏବେ ବାବରେ, ତାହେଲେ କେନ୍ତା କରି ନାଇଁ ପଡଲା କହିଦେମା? ହଁ, ହଁ। ବାବରେ, ତାହେଲେ କଥା କାଣା ହେଇଛେ? ଦୂତୀ ଗୋ। ଆଗୋ କୃଷ୍ଣ ବୋଲନ୍ତି ଶୁଣ ସୁଚିତରେ, ଆଗୋ ଯିଏ ନା ଗୋ ଉପରେ ଗୋ ଶୟନ କରେ। ଆଗୋ କୃଷ୍ଣ ବୋଲନ୍ତି ଶୁଣ ସୁଚିତ୍ତରେ, ଯିଏ ନାଗ ଉପରେ ଗୋ ଶୟନ କରେ, ଆଗୋ ତାକୁ ସପ୍ତ ଫେଣା ଗୋ ଅଟଇ କେତେ, ଆଗୋ ତାକୁ ସପ୍ତ ଫଣା ଗୋ ଅଟଇ କେତେ, ଆର୍ ସହସ୍ର ଫଣା ମିଳିବ କିଞ୍ଚିତ ଯେ। ବାବୁରେ, ବସୁଦେବ ନେବା ବେଳେ ଆଗୋ ବାସୁକି ଆଣିଣ ଗୋ ସପ୍ତ ଫଣା ତାର। ଆଗୋ ବାସୁକି ଆଣିଣ ଗୋ ସପ୍ତ ଫଣା ତାର। ମତେ ଛତ୍ର ଆକାରେ ଢାଙ୍କିଲେ ଗୋ ସଜନୀ, ଛତ୍ର ଆକାରେ ଢାଙ୍କିଲେ। ଏ ଛତ୍ର ଆକାରେ ଢାଙ୍କିଲେ ଗୋ ସଜନୀ, ଛତ୍ର ଆକାରେ ଢାଙ୍କିଲେ। ବାବୁରେ, ତ ଯେତେବେଳେ ବସୁଦେବ ନଉଥିଲେ, ହଁ, ତମ୍ବା ପାତ୍ରରେ ଭରିକରି ନଉଥିଲେ ମତେ, ଏଇ ସମୟରେ ବାସୁକି ଆଣିଣ ସପ୍ତ ଫଣା ତାର, ମତେ ଛତ୍ର ଆକାରେ ଢାଙ୍କିଲେ। ବାବୁରେ, ବାସୁକି ନାଗ ପାତାଳରୁ କାଁ କରିଛନ୍? ତାଙ୍କର ସପ୍ତ ଫଣା ନାଗକେ ଆଣିକରି, ବାବୁରେ, ମତେ ଛତ୍ର ବରାବର, ଛତା ବରାବର ମତେ ଢାଙ୍କି କରି ନଉଥିଲେ। ହଁ, ହଁ। ଆଗୋ ଛତ୍ର ଆକାରେ ଅନନ୍ତ ଢାଙ୍କିଲା। ଆଗୋ ତେଣୁ ବର୍ଷା ଜଳ ତମ୍ବା ପାତ୍ରେ ନ ପଡ଼ିଲା। ଆଗୋ ଆଗେ ବସୁଦେବ ଗୋ ପଛେ ଅନନ୍ତ। ଆଗେ ଆଗେ ବସୁଦେବ ଏନ୍ତା ମତେ ବୋହିକରି ଯାଉଛନ୍। ବାବୁରେ, ଆର୍ ପଛେ ପଛେ ଅନନ୍ତ ନାଗ ଢାଙ୍କି କରି ଯାଉଛନ୍ ଛତା ବରାବର। ଆଗୋ ଆଗେ ବସୁଦେବ ଗୋ ପଛେ ଅନନ୍ତ। ବାବୁରେ, ଆର୍ ଗୁପ୍ତେ ଗଲା ଗୋପପୁର ପର୍ଯ୍ୟନ୍ତ ଯେ ନ ଜାଣଇ ବସୁଦେବ। ବାବୁରେ, ବାବୁରେ, ନ ଜାଣଇ ବସୁଦେବ। ଆଗୋ ତେଣୁ ତମ୍ବା ପାତ୍ରେ ଗୋ ଜଳ ନ ପଡ଼ିଲା। ଆରେ ଜଳ କି ମୋର ନେବ ଜୀବ ଗୋ ସଜନୀ, ଜଳ କି ମୋର ନେବ ଜୀବ। ଜଳ କି ମୋର ନେବ ଜୀବ ଗୋ ସଜନୀ, ସର୍ପ ଭୂତେ ଯାର ଠାବ ଗୋ ସଜନୀ, ଅଧମ ବିପିନର ଭାବ। ହେଲା ତମର ଧନ? ହେଲା ତ? ତାହେଲେ ଆମର ସେ କଣ୍ଟା ଝୁଡିଆ ଆଜ୍ଞା କହିଛନ୍ ଯେ କଦମ୍ବ ବୃକ୍ଷ କେଉଁଠାରୁ ଜନ୍ମ? 14 ବର୍ଷ ଭିତରେ ଯେନ୍ ଯେ ଶାସନ କରିଥିଲା, ସେ ତାର୍ ନାଁ ଟିକେ କହିବା, ତାର୍ ଜନ୍ମ। ଆଜ୍ଞା, ଆଜ୍ଞା। ପଚରାବ ତମେ, ହେଲା। ଏଟା ଆଜ୍ଞା ତମକୁ ଲାଞ୍ଚ ଦଉଛନ୍, ଏଟା ପଚରାବ। ପଚରାବ ଆଜ୍ଞା, ରାମ ବନବାସ 14 ବର୍ଷ। ହଁ। 14 ବର୍ଷ ଭିତରେ କିଏ ରାଜ କରିଥିଲେ, ତାର ଜନ୍ମ କେନ୍ତା କି କହିବ? ହଁ, ହଁ। ବୋଲେ ରାଜ୍ୟ ସିଂହାସନରେ କିଏ ବସିଥିଲା? ତାର ଅର୍ଥ। ହେଲା ତ? ହଁ। ହେଲେ ଆଜ୍ଞାଙ୍କର ପ୍ରଶ୍ନଟା ଆଗ ରହିଗଲାନ, କହିଦେମା। ଯେ ଯେଉଁ କଦମ୍ବ ବୃକ୍ଷ ଭଗବାନ ବସିକିରି ବଂଶୀ ବଜାଉଥିଲେ, ଯେଉଁ କଦମ୍ବ ବୃକ୍ଷରେ ବସିକିରି ବାବୁରେ, ଗୋପୀମାନଙ୍କର ତାଙ୍କର ବସ୍ତ୍ରକେ ବାନ୍ଧିଥିଲେ, ବାନ୍ଧିଥିଲେ। ସେ କଦମ୍ବ ବୃକ୍ଷ କେଉଁଠାରୁ ଜନ୍ମ? ବାସ୍, ବାସ୍, ବାସ୍। ତା ଟିକେ ବୁଝେଇ ଦେବାକେ ପଡବା। ଠିକ ଅଛେ ପିଲା। ବାବୁରେ, ଆଗୋ କୃଷ୍ଣ ବୋଲନ୍ତି, ଶୁଣ ଦେଇ ମନ। ବାବୁରେ, କୃଷ୍ଣ ବୋଲନ୍ତି ଗୋ ଶୁଣ ଦୂତୀ ସଇ। ଆର୍ କଦମ୍ବ ବୃକ୍ଷ ଜନ୍ମ କଥା ଗୋ ମୁଇଁ ଦେବି ବତାଇ। ବାବୁରେ, ସେ କଦମ୍ବ ବୃକ୍ଷ ଜନ୍ମ କଥା ଆଜ୍ଞା ମୁଇଁ ଦେବି ବତାଇ। ଯାହା ଜାନିଥିମି ଆଜ୍ଞା କହିମି, ଯଦି ନାଇଁ ହେଲା ବୋଲେ ବି ନାଇଁ ହେଲା ବୋଲବେ, ଆର୍ ଯଦି ବି ହେବା ବୋଲେ ବି ହେଲା ବୋଲବେ। ବାବୁରେ, କଦମ୍ବ ବୃକ୍ଷ ଜନ୍ମ କଥା ମୁଇଁ ଦେବି ବତାଇ। ବାବୁରେ, ଆଜ୍ଞା କଳ୍ପତରୁ ବୋଲିଣ ଏକ ଋଷିବର, ଆର୍ କଳ୍ପେ ପର୍ଯ୍ୟନ୍ତେ ଆୟୁଷ ତାର ଯେ ମନେ ତାହାର ଭାବିଲା। ଆର୍ ବାବୁରେ, ତପ ସାଧି ମୁହିଁ ହୋ ଇନ୍ଦ୍ରପୁରେ ଯାଏ, ମୁଇଁ ତ ତପ ସାଧି ମୁହିଁ ହୋ ଇନ୍ଦ୍ରପୁରେ ଯାଏ। ଏ ଶେଷ ଇନ୍ଦ୍ର ହୋଇବି ବୋଇଲା ହୋ ସୁଜନ, ଇନ୍ଦ୍ର ହୋଇବି ବୋଇଲା। ଇନ୍ଦ୍ର ହୋଇବି ବୋଇଲା ହୋ ସୁଜନ, ଇନ୍ଦ୍ର ହୋଇବି ବୋଇଲା ହୋ ସୁଜନ, ଇନ୍ଦ୍ର ହୋଇବି ବୋଇଲା। ତାପରେ କଳ୍ପତରୁ ବୋଲିକରି ଗୁଟେ ଋଷିଟେ ଥିଲେ ଆଜ୍ଞା ମାନେ। ଆର୍ ସେ କଳ୍ପତରୁ ଋଷିର ଆୟୁଷ ହଉଛନ୍ତି କଳ୍ପେ ପର୍ଯ୍ୟନ୍ତ ଆୟୁଷ। ହଏ, ହଏ। କଳ୍ପତରୁ ଋଷି ଚିନ୍ତା କଲା, ଏତେ ଏତେ ଆୟୁଷ ମୁଇଁ କାଁ କରମି, ଯାଉଛେଁ ତପସ୍ୟା କରମି। ଯେହେତୁ ମୁଇଁ ବାବରେ ନାଇଁ ମରେ କଳ୍ପେ ପର୍ଯ୍ୟନ୍ତ, ଘୋର ତପସ୍ୟା କରମି ଯାଉଛେଁ। ହଁ। ଆର୍ ମାନେ ସ୍ୱର୍ଗପୁରେ ଇନ୍ଦ୍ର ହେମି ଯେପରିକି ଚିନ୍ତା କଲେ। ଆଗୋ ଏମନ୍ତ ମୁନି ମନେ ବିଚାରିଲେ। ଆର୍ ଯମୁନା ତଟରେ ଯାଇ ମିଳିଲେ, ଏକାନ୍ତ ମନେ ଆରମ୍ଭିଲେ ତପ, ଆର୍ ତପ ବଳରୁ କମ୍ପିଲା ଜଗତ ଯେ ଇନ୍ଦ୍ର ସହି ନ ପାରିଲେ। ତାପରେ କି ବୁଦ୍ଧି କରିବି ମନେ ମନେ ଭାବି, ତାପରେ କି ବୁଦ୍ଧି କରିବି ହୋ ମନେ ମନେ ଭାବି, ଏ ସେ ତ ବୈକୁଣ୍ଠ ପାଖକୁ ଗଲେ ହୋ ସୁଜନ, ବୈକୁଣ୍ଠ ପାଖକୁ ଗଲେ। ବୈକୁଣ୍ଠପୁରକୁ ଗଲେ ହୋ ସୁଜନ, ବୈକୁଣ୍ଠପୁରକୁ ଗଲେ। ତାପରେ ଇନ୍ଦ୍ର ଆର୍ ସହି ନାଇଁ ପାରଲେ, ହଁ, ଯେନ୍ ପ୍ରକାର ତପସ୍ୟା କଲାନ ଯେ ମୋର ଇନ୍ଦ୍ର ପଦ ଛଡ଼େଇ ନେବା କାମ କରିକି ଇନ୍ଦ୍ର ଚିନ୍ତା କଲେ, ବାବୁରେ ଯାଇ ବୈକୁଣ୍ଠପୁରକୁ ଗଲେ। ଆଗୋ ନିଦା ବିଷ୍ଣୁଙ୍କୁ କହିଲେ ବଚନ। ବାବୁରେ ନିଦା ବିଷ୍ଣୁଙ୍କୁ କହନ୍ତି ବଚନ। ଆର୍ କଳ୍ପତରୁ ତପ କରୁଛି ଜାନ। ଆର୍ ଇନ୍ଦ୍ର ପଦକୁ ସେ ହେବ ଭାଜନ। ଆର୍ ଏହା ଭାବି ଅଛି ତାଙ୍କରି ମନ ଯେ କି ବୁଦ୍ଧି କରିବି ମୁହିଁ। ମୋର ଫାଟିଲା କପାଳ ଆହେ ଚକ୍ରଧର, ଦୀନବନ୍ଧୁ, ଜଗବନ୍ଧୁ, ପ୍ରଭୁ ମୁରଲୀଧର ଗୋସାଇଁ। ଦୀନବନ୍ଧୁ, ଜଗବନ୍ଧୁ, ମୁରଲୀଧର ଗୋସାଇଁ। ତାପରେ ନିଦା ବିଷ୍ଣୁଙ୍କ ଦ୍ୱାରା ଯାଇକରି ଇନ୍ଦ୍ର କହିଲେ, ହେ ଭଗବାନ, ସେ କଳ୍ପତରୁ ଏନ୍ତା ମାତ୍ରା ତପସ୍ୟା କରୁଛେ ଯେ ମୋର ଇନ୍ଦ୍ର ପଦ ଛଡ଼େଇ ନେଇଯିବା ପ୍ରଭୁ, ତମେ ରକ୍ଷା କରିଦେଲା ବୋଇଲେ। ତାପରେ ନିଦା ବିଷ୍ଣୁ କାଁ ବୋଇଲେ? ଆଗୋ ନିଦା ବିଷ୍ଣୁ ତାଙ୍କୁ କହନ୍ତି ବଚନ, ଏଥିପାଇଁ ବାବୁରେ ନ ଭାଳ ମନ, ବାବୁରେ ଏଥିପାଇଁ ବାବୁରେ ନ ଭାଳ ମନ, ଏଥିପାଇଁ ଇନ୍ଦ୍ରରେ ନ ଭାଳ ମନ। ଏକ ବର୍ଷ ଆୟୁଷ ତାର ହେବ, ଆଗୋ ପ୍ରାଣ ଛାଡ଼ି ଯମପୁରକୁ ଯିବ ଯେ ଶବଟି ପଡ଼ି ରହିବ। ଆର୍ ହୁଙ୍କା ଉଠି ତହିଁ ତା ଉପରେ ଯାଏ, ଏକ ବୃକ୍ଷ ଆଙ୍କୁରି ଉଠିବ ସୁଜନ, ବୃକ୍ଷ ଆଙ୍କୁରି ଉଠିବ। ବୃକ୍ଷ ଆଙ୍କୁରି ଉଠିବ ରାଜନ, ବୃକ୍ଷ ଆଙ୍କୁରି ଉଠିବ। ବାବୁରେ କଦମ୍ବ ବୃକ୍ଷ ହେବ ତାର ନାମ, ତହିଁରେ ମୁହିଁ କରିବି ବିଶ୍ରାମ। ଊର୍ଦ୍ଧ୍ୱକୁ 100 ଫୁଟ ଯେ ହୋଇବ, ଆର୍ ଗୋଲାଇ 50 ଫୁଟ, ଜାଣିବ ଯେ ବାହି ଚାରି ଗୋଟି ଜାଣ। ଆର୍ ପତ୍ର ସହସ୍ର କୋଟିକୁ ପ୍ରମାଣ ରହିଛି। ଧନରେ ପତ୍ର ସହସ୍ର କୋଟିକୁ ପ୍ରମାଣ ରହିଛି। ଆଗୋ କଦମ୍ବ ବୃକ୍ଷ ତାର ନାମ ହୋ ସୁଜନ, କଦମ୍ବ ବୃକ୍ଷ ତାର ନାମ। ବୃକ୍ଷ ତାର ନାମ ହୋ ସୁଜନ, ତହିଁ କରିବି ବିଶ୍ରାମ। ବାବରେ, ତ ଭଗବାନ କାଁ ବୋଲଛନ୍, ନିଦା ବିଷ୍ଣୁ କାଁ ବୋଇଲେ ଇନ୍ଦ୍ରକେ? ଆରେ ଏଥିପାଇଁ ଇନ୍ଦ୍ର ନ ଭାଳ ମନ। ଆଁ? ଏଥିଲାଗି ତୁଇ ଚିନ୍ତା ନାଇଁ କର। ହେ ଯେନ୍ କଳ୍ପେ ପର୍ଯ୍ୟନ୍ତ ଯେନ୍ ତାର ଆୟୁଷ ଅଛେ, ଯେନ୍ କୁକର୍ମ କରିଦେଲା, ଯଦି ଋଷି ମୁନି ମାନେ ଯାହାର ଲାଗି ମୁଇଁ ଇ ସାରା ବିଶ୍ୱ ବ୍ରହ୍ମାଣ୍ଡକେ ଚଲଉଛେଁ, ସେମାନେ ଯଦି ରଜା ହେମୁ ବଲବେ ବଏଲେ, ବାବରେ, ଇ ସଂସାରଟା କେନ୍ତା କରି ଚଲବା? ଏଥିର୍ଲାଗି ବାବରେ, ହେ ତାର ଆୟୁଷ କଟି ଯିବା। ଯେନ୍ତା ରାବଣର 56 ଗଣ୍ଡା ଯୁଗ ଥିଲା, ତାର ଆୟୁଷ କେତେ ଦିନ ତାର ବଞ୍ଚବାର ଥିଲା? 56 ଗଣ୍ଡା ଯୁଗ ତାର ବଞ୍ଚବାର ଥିଲା ଆୟୁଷ। ବାବରେ, ହେଲେ 14 ଗଣ୍ଡା ଯୁଗରେ ତାର ପ୍ରାଣନାଶ ହେଇଗଲା। କାହିଁକି? ବାବରେ, ତ ତେଣୁକରି ବାବରେ ଭଗବାନ ସେନ୍ତା ପତରେ କହୁଛନ୍ ସେ କାହାକେ? ଇନ୍ଦ୍ର ରାଜାଙ୍କୁ କହିଲେ, ଏକ ବର୍ଷ ଆୟୁଷ ତାର ହେବ, ପ୍ରାଣ ଛାଡ଼ି ଯମପୁରକୁ ଯିବ ଯେ ଶବଟି ପଡ଼ି ରହିବ, ଆର୍ ସେ ତାର ଶବରେ ବୃକ୍ଷ ଆଙ୍କୁରି ଉଠିବ, ତାର ନାଁ ହେବା କଦମ୍ବ ବୃକ୍ଷ। ବାବରେ, ଆଗୋ ଋଷି ହୋଇ ଇନ୍ଦ୍ର ପଦ ପାଞ୍ଚିଲା। ଆଜ୍ଞା, ଋଷି ହୋଇ ଇନ୍ଦ୍ର ପଦ ପାଞ୍ଚିଲା। ଆର୍ ତେଣୁ କରି ଆୟୁଷ କଟି ଗଲା ଯେ, ବାବରେ, ବାବରେ ବୃକ୍ଷ ହୋଇ ନ ରହିଲା। ବାବରେ ବୃକ୍ଷ ହୋଇ ନ ରହିଲା। ବାବରେ କଳ୍ପତରୁ ପୁରାଣରେ ପ୍ରମାଣ। ବାବରେ କଳ୍ପତରୁ ପୁରାଣରେ ପ୍ରମାଣ। ଆଜ୍ଞା ଗୀତେ ଶ୍ରୀକୃଷ୍ଣ ଲେଖିଲା ହୋ ସୁଜନ। ଗୀତେ ଶ୍ରୀକୃଷ୍ଣ ଲେଖିଲା ହୋ ସୁଜନ, ମୁହିଁ ଅଟେ ତାକର ଜାଲା। ବତାଲ। ହଏ, ଲାଞ୍ଚ ଦେଇଛନ୍, କେନ୍ତା କରବ? ଓହୋ, ଲାଞ୍ଚ ଖାଇଛ, ନାଇଁ ପଚରାବ। ପଚର, ଜଲଦି ପଚର। ହଁ, ହଁ। 14 ବର୍ଷ ପର୍ଯ୍ୟନ୍ତ ରାଜୁତି କିଏ କରୁଥିଲା? ହଁ, ହଁ, କହ। ପଚର। ମାମୁଁ ଗୋ। ପ୍ରଭୁ ବନମାଳୀ, ପ୍ରଭୁ ସୁନା ଥାଳି, ମୋର୍ କଥାଟେ କହିଦେବ ହେତୁ କରି, ହେତୁ କରି। ଆହା ରେ। ଆହେ ପ୍ରଭୁ ଜଗନ୍ନାଥ, ତୁମେ ବଡ଼ ଦୟାବନ୍ତ। ହେ! ଜନମ ଦଇଲେ ବନ୍ଧୁ ଲଙ୍ଗେଗିରି, ଲଙ୍ଗେଗିରି, ଲଙ୍ଗେଗିରି। ପ୍ରଭୁ ବନମାଳୀ, ହରି ସୁନା ଥାଳି, ମୋର୍ କଥାଟେ କହିଦେବ ହେତୁ କରି, ହେତୁ କରି। ମୋର୍ କଥାଟେ କହିଦେବ ହେତୁ କରି, ହେତୁ କରି। ଆଗ କାହିଁ ପାଇଁ ଅଯୋଧ୍ୟାରେ ରାଜା ନ ହେଲ, ପିତୃ ସତ୍ୟ ପାଳି ପ୍ରଭୁ ବନେ ଗମିଲ। କାହିଁ ପାଇଁ ଅଯୋଧ୍ୟାରେ ରାଜା ନ ହେଲ, ପିତୃ ସତ୍ୟ ପାଳି ପ୍ରଭୁ ବନେ ଗମିଲ। ଭରତ କଟକୁ ନେଇ ରାଜ ସିଂହାସନେ ଥୋଇ, ଭରତ ସେବା କରିଲା ପ୍ରଜା ପରି, ପ୍ରଜା ପରି, ପ୍ରଜା ପରି। ପ୍ରଭୁ ବନମାଳୀ, ହରି ସୁନା ଥାଳି, ମୋର୍ କଥାଟେ କହିଦେବ ହେତୁ କରି, ହେତୁ କରି। ମୋର୍ କଥାଟେ କହିଦେବ ହେତୁ କରି, ହେତୁ କରି। ବାବୁ ଗୋ। ହଁ, ହଁ। ଆଗ ସେ କଠଉ କିଏ କହ ହେ ହୃଷିକେଶ, ସିଂହାସନେ ବସିଥିଲା 14 ବର୍ଷ। ସେ କଠଉ କିଏ କହ ହେ ହୃଷିକେଶ, ସିଂହାସନେ ବସିଥିଲା 14 ବର୍ଷ। କାହାର କି ଆତ୍ମା କିମ୍ବା, କାହାର କି ଆତ୍ମା କିମ୍ବା, କହ ହରି, କହ ହରି, କହ ହରି। ପ୍ରଭୁ ବନମାଳୀ, ହରି ସୁନା ଥାଳି, ମୋର୍ କଥାଟେ କହିଦେବ ହେତୁ କରି, ହେତୁ କରି। ମୋର୍ କଥାଟେ କହିଦେବ ହେତୁ କରି, ହେତୁ କରି। ବାବୁ ଗୋ। ହଁ, ହଁ। ଆଗ ଏଡ଼େ ବଡ଼ ସୂର୍ଯ୍ୟବଂଶ ଶୋଭା କି ପାଇଁ, ବୁଝାଇ କହିଦେବ ହେ ପାବଗ୍ରାହୀ। ଏଡ଼େ ବଡ଼ ସୂର୍ଯ୍ୟବଂଶ ଶୋଭା କି ପାଇଁ, ବୁଝାଇ କହିଦେବ ହେ ପାବଗ୍ରାହୀ। ପୁରାଣ ଦେଇ ପ୍ରମାଣ, ସାବଧାନ, ଅଧମ ବିପିନ ଶୁଣେ ଧ୍ୟାନ କରି, ଧ୍ୟାନ କରି, ଧ୍ୟାନ କରି। ପ୍ରଭୁ ବନମାଳୀ, ହରି ସୁନା ଥାଳି, ମୋର୍ କଥାଟେ କହିଦେବ ହେତୁ କରି, ହେତୁ କରି। ମୋର୍ କଥାଟେ କହିଦେବ ହେତୁ କରି, ହେତୁ କରି। ସେମାନେ ପ୍ରଶ୍ନ କରିଥିଲେ, ହଁ, ହଁ। କିଏ ଅଯୋଧ୍ୟାର ରାଜସିଂହାସନରେ 14 ବର୍ଷ ରାଜୁତି କରିଥିଲେ ବୋଲି। କରିଥିଲେ ବୋଲି। ହେଲେ ମୋର୍ କଥା, ଗୁଟେ ଚପଲ ର ଇଟା ଗୁଟେ ପୂର୍ବ ଜନ୍ମଟେ ଗୋ ମାମୁଁ। ସୁନାର ଚପଲ ତିଆର ହେଲେ ବି ଚପଲର ଜାଗା ପିନ୍ଧା ଯାଇସି ପାଦ ତଳରେ, ଶିର ଉପରେ କେବେ ପିନ୍ଧା ନାଇଁ ଯାଏ। ଆଚ୍ଛା। ହଁ? ସେ ଅଯୋଧ୍ୟାର ରାଜସିଂହାସନରେ ସେ କିଏ? ତାର ପୂର୍ବ ଜନ୍ମ କାଣା? ଯେ ଅଯୋଧ୍ୟାର ରାଜ ସିଂହାସନ 14 ବର୍ଷ ରାଜୁତି କରିଥିଲେ। ବାବରେ! ଓ ବୁଲା! ଯେହେତୁ ଲାଞ୍ଚ ଖାଇଛନ୍, ହଁ। ସେମାନେ ତ ପତରେଇ ଦେଲେ। ପତରେଇ ଦେଲେ। ହଁ। ଆମେ କହବାକେ ପଡବା। ବାଧ୍ୟ କହବାକେ ପଡବା। ବାବରେ! ଆଗୋ କଠଉର ପୂର୍ବ ଜନ୍ମ ପଚାରିଲ ଗୋ। ଧନରେ ଶୁଣ ତବ ଦେଇ ମନ। ଦୂତୀ ଗୋ, ହେ ତମର କାନଫୁଲଟା ବେଶୀ ଚଉଡ଼ା ହେଇଯାଉଛି, ଟିକେ କେରେଇ ଦିଅ ତ ଟିକେ। ହେନ୍ତା କେଁ? ଆଗୋ ସେ କଠଉର ପୂର୍ବ ଜନ୍ମ ପଚାରିଲ ଗୋ। ଧନରେ ଶୁଣ ତବ ଦେଇ ମନ। ଆଗୋ ସୂର୍ଯ୍ୟବଂଶେ ପୂର୍ବେ ଗୋ ରାଜା ଏକ ଥିଲେ। ଆଗୋ ସୂର୍ଯ୍ୟବଂଶେ ପୂର୍ବେ ଗୋ ରାଜା ଏକ ଥିଲେ। ତାର ନାଁ କାଣା? ଏ ଧନ ରଘୁ ରାଜା ତାଙ୍କର ନାମ ରେ। ଏ ଧନ ରଘୁ ରାଜା ତାଙ୍କର ନାମ ଗୋ, ଧନ ରଘୁ ରାଜା ତାଙ୍କର ନାମ। ଏ ଧନ ରଘୁ ରାଜା ତାଙ୍କର ନାମ ରେ। ଏ ଧନ ରଘୁ ରାଜା ତାଙ୍କର ନାମ। ମୋର ପଣ୍ଡିତ ବର୍ଗ ମଣ୍ଡଳୀ, ମୋର ମା, ବାପା, ଭାଇ, ଭଉଣୀ ମାନେ, ଇଟା ରାମାୟଣ ଗ୍ରନ୍ଥର କଥା। ଇ ରାମାୟଣ ଗ୍ରନ୍ଥ କଥା କିଏ ଶୁଣସି, ବାବରେ, କିଛି ପାପରୁ ତରି ଯାସି। ହେଲେ ଟିକେ ଯିଏ ଧ୍ୟାନ କରି ଶୁଣସି, ତାହା ଟିକେ ବୁଝେଇ ଦେମା କି ଦେଉଛେଁ। ବାବରେ, ସୂର୍ଯ୍ୟବଂଶେ ପୂର୍ବେ ରାଜା ଏକ ଥିଲା, ତାର ନାମ ହଉଛେ ରଘୁ ରାଜା। ରାଜା, ସୂର୍ଯ୍ୟବଂଶରେ ଗୁଟେ ରାଜା ଏକ ଥିଲେ। ବାବରେ, ସେ ରାଜା କାଁ କଲେ? ଆଗୋ ପୁତ୍ରଙ୍କୁ ଯେ ରାଜ୍ୟଭାର ସମର୍ପିଣ। ଧନରେ ଚଳିଲେ ଘୋର ଅରଣ୍ୟ। ବାବରେ, ସେ ଅରଣ୍ୟ ମଧ୍ୟେ ଗୋ ତପ ଆଚରିଲେ। ଧନରେ ସେ ଅରଣ୍ୟ ମଧ୍ୟେ ଗୋ ତପ ଆଚରିଲେ। କାଁ ହେଲା ଜାନିଛ ତା? ଏ ଧନ କମ୍ପେ ବୈକୁଣ୍ଠ ଆସନରେ। ଏ ଧନ କମ୍ପିଲା ମୋର ଭୁବନରେ, ଧନ କମ୍ପିଲା ମୋର ଭୁବନ। ଏ ଧନ କମ୍ପିଲା ମୋର ଭୁବନ ଗୋ, ଧନ କମ୍ପେ ବୈକୁଣ୍ଠ ଭୁବନ। ବାବରେ, ଏନ୍ତା ବତରେ ସେ, ବାବରେ, ତପସ୍ୟା କଲେ ଯେ, ସେ ରଘୁରାଜା ଏନ୍ତା ବତରେ ତପସ୍ୟା କଲେ ଯେ, ବାବରେ, ବୈକୁଣ୍ଠରେ ଭଗବାନ ରହି ନାଇଁ ପାରଲେ। ଆହା। ବୈକୁଣ୍ଠ ଆସନ ଟଳମଳ ଟଳମଳ ହେଇକରି କମ୍ପମାନ ହେଇଗଲା। ତାପରେ କାଁ କରିଛନ୍? ବାବରେ, ଆଗୋ ବୈକୁଣ୍ଠର ଆସନ କମ୍ପିଲା ଯେ ସନ, ରହି ନ ପାରିଲେ ନାରାୟଣ, ଧନରେ ରହି ନ ପାରିଲେ ନାରାୟଣ। ବାବରେ, ରଘୁରାଜା ପାଖ ମିଳିଲ ଶ୍ରୀମୁଖ। କାଁ ବୋଇଲେ, ଏ ତୁଇ ତ କେଉଁ ବର ମାଗୁ ପୁନ ରେ, ବର ଦେଇ ଦେବି। ତୁଇ ତ କି ବର ମାଗୁଛୁ ପୁନ ରେ, ତୁଇ ତ ବର ମାଗି ତୁମେ ଘେନ, ଏ ରାଜା ବର ମାଗ ତୁମେ ଘେନ। ବାବରେ, ଭଗବାନ ଯେତେବେଳେ ଆସଲେ, ସେ ରଘୁ ରାଜାକେ ବୋଇଲେ, ବାବୁରେ, ତୁଇ ବୃଦ୍ଧ ସମୟ ତୋର କାଁ ଏତେ ଅସୁବିଧା ପଡଲା ଯେ ତୁଇ ଏଡ଼େ ତପସ୍ୟା କରୁଛୁ, ତୁଇ କାଁ ବର ମାଗୁଛୁ ମାଗ ବୋଇଲେ। ହଁ। ତ ସେଇ ସମୟରେ ରଘୁ ରାଜା ବାବରେ ବର ମାଗୁଛନ୍। କାଁ ବର ମାଗଲେ? ପ୍ରଭୁ, ମତେ ଦୁଇଟା ବର ଦେବ ବୋଇଲେ। ହଁ, ହଁ। କାଁ ବୋଇଲେ? ଗୁଟେ ବର ହେଲା, ହେ ଭଗବାନ, ମୋର ଅନ୍ତକାଳରେ, ହଁ, ମୋର ମୃତ୍ୟୁ ପରେ ପ୍ରଭୁ, ତୁମର ପାଦ ତଳେ ମତେ ଜାଗା ଟିକେ ଦେବ ପ୍ରଭୁ, ହଁ, ହଁ। ତୁମର ପାଦ ତଳେ ମତେ ଠାବ ଟିକେ ଦେବ ବୋଇଲେ। ଏଇଟା ହଉଛି 1 ନମ୍ବର ବର। ଏବଂ 2 ନମ୍ବର ବର କାଣା ମାଗିଲେ? ପ୍ରଭୁ, ମୋର ମୃତ୍ୟୁ ଅନ୍ତେ ଯଦି ମୋର ଅଯୋଧ୍ୟାର ସୂର୍ଯ୍ୟବଂଶର ରାଜ ସିଂହାସନ ଯଦି କୌଣସି ବିପତ୍ତି ପଡବା, ସେ ରାଜ୍ୟ ସିଂହାସନକେ ମୁଇଁ ଯେନ୍ତି ସମ୍ଭଲେଇ ପାରମି ପ୍ରଭୁ, ମୁଇଁ ଯେନ୍ତି ତାର ମାନେ ଉଦ୍ଧାର କରି ପାରମି ପ୍ରଭୁ, ଏନ୍ତା ବର ଗୁଟେ ଦିଅ। ଦୁଇ ନମ୍ବର, ଇ ଯୁଡ଼େ ବର ମାଗୁଛେ ପ୍ରଭୁ ବୋଇଲେ। ତ ସେଇ ସମୟରେ ବାବରେ ଅସ୍ତୁ ହେଉ ବୋଲି ନାରାୟଣ, ଧନରେ ଚଳିଲେ ନିଜ ଭୁବନ। ବାବରେ ଅସ୍ତୁ ହେଉ ବୋଲି କରି କହି ନାରାୟଣ, ଚଳିଲେ ନିଜ ଭୁବନ। ବାବରେ କିଛି ଦିନ ଅନ୍ତେ ହୋ ରଘୁରାଜଙ୍କର, ବାବରେ କିଛି ଦିନ ଅନ୍ତେ ହୋ ରଘୁରାଜଙ୍କର, ଏ ଧନ ତହିଁ ଛାଡ଼ିଲା ପରାଣ ରେ, ଧନ ତହିଁ ଛାଡ଼ିଲା ପରାଣ ଗୋ, ଧନ ସବଠି ପଡ଼ିଛି ପୁଣା, ଏ ଧନ ସବଠି ପଡ଼ିଛି ପୁଣା। ବାବରେ କିଛି ଦିନ ଅନ୍ତରେ କାଣା ହେଲା? ରଘୁରାଜଙ୍କର ମୃତ୍ୟୁ ହେଇଗଲା ମୋର ଧନ। ତ ତାପରେ କାଣା ହେଲା? ଆଗୋ ରଘୁରାଜଙ୍କର ମୃତ୍ୟୁ ଶରୀରରୁ ଧନରେ ଏକ ବୃକ୍ଷ ହେଲା ଜନ୍ମ। ଆଗୋ ଚିତ୍ତ ବୃକ୍ଷ ବୋଲି ଗୋ ଶାସ୍ତ୍ରରେ ପ୍ରମାଣ, ଆଗୋ ଆମ୍ବ ବୃକ୍ଷ ବୋଲି ଗୋ ପୁରାଣେ ପ୍ରମାଣ। ଧନରେ ଆମ୍ବ ବୃକ୍ଷ ବୋଲି ଗୋ ପୁରାଣେ ପ୍ରମାଣ। ଏ ଦେଖ ବୃକ୍ଷ ଜନମିଲା ପୁନରେ, ଆମ୍ବ ବୃକ୍ଷ ତାର ନାମ। ଏ ଧନ ବୃକ୍ଷ ଜନମିଲା ପୁନରେ, ଏ ସୁନା, ଏ ରାନୀ, ଏ ଧନ ଆମ୍ବ ବୃକ୍ଷ ତାର ନାମ। ବାବରେ, ସେ ରଘୁରାଜଙ୍କର ମୃତ୍ୟୁ ଶରୀରରୁ ଗୋଟେ ବୃକ୍ଷ ଜନ୍ମ ହେଇଗଲା। ହଁ ପିଲା। ତାର ନାଁ ହେଲା ଆମ୍ବ ବୃକ୍ଷ ବା ଚ୍ୟୁତ ବୃକ୍ଷ ହେଇଗଲା। ବୁଝିପାରୁଛ ମୋର ଧନ? ତାର ନାଁ ହେଲା ଆମ୍ବ ବୃକ୍ଷ। ଆଗୋ ବିଶ୍ୱକର୍ମା ଆସି ଗୋ ସେ ବୃକ୍ଷକୁ କାଟି ଧନରେ କୋଠ ଯେ ତିଆରିଲେ। ଆର୍ ସେ କୋଠ ଗୋଟି ବିଶ୍ୱକର୍ମା ନେ ଧନ, ଏ ସେ ତ ଜନକଙ୍କୁ ଦେଇଥିଲେ ଗୋ। ଏ ସେ ତ ଜନକଙ୍କୁ ଦେଇଥିଲେ ରେ, ଜନକ ଯେ ରଖିଥିଲେ, ଏ ଧନ ଜନକ ଯେ ରଖିଥିଲେ। ବାବରେ, ସେ ବୃକ୍ଷକେ କାଟିଦେଲେ ବିଶ୍ୱକର୍ମା, ଆର୍ ବିଶ୍ୱକର୍ମା କାଁ କରିଛନ୍? ବାବରେ, ଗୁଟେ କଠଉ ତିଆର କଲେ, କଠଉ ସାରେ ତିଆର କରିକିରି, ସେ କଠଉଟା ପ୍ରଭୁଙ୍କର ଆଜ୍ଞାରେ ନେଇକିରି ଜନକ ମହର୍ଷିଙ୍କୁ ଦେଇଥିଲେ। ବୁଝିପାରୁଛ? ଆଗୋ ଧନୁ ଭାଙ୍ଗି ଯେବେ ଗୋ ସୀତା ବିବାହ ହେଲି, ଧନରେ ପରମେଶ୍ୱରୀ ଗମିଲି। ଆଗୋ ଖଣ୍ଡେ ଦୂରୁ ଆସି ଜନକ ମହର୍ଷି, ଏ ଧନ ମତେ ନେଇଥିଲେ ବରି, ଏ ଧନ କଠଉ ପିନ୍ଧାଇ କରି, ଏ ଧନ ମତେ ନେଇଥିଲେ ବରି ରେ, ସେ କଠଉ ପିନ୍ଧେଇ କରି, କହିଲ ଧନ କଠଉ ପିନ୍ଧେଇ କରି। ବାବରେ, ଆଗୋ ବନବାସ ସେ କଠଉ ପିନ୍ଧିକରି ଜନକ ମହର୍ଷି ମତେ ନେଇଥିଲେ, ଆର୍ ସେ ବିବାହ ବେଳରେ ମୁଇଁ ସେ କଠଉଟା ପାଇଥିଲି ମତର। ଆଗୋ ସେ କଠଉ ସକାର ପାଇଲେ ରାମଚନ୍ଦ୍ର ଭଗବାନ ବାବରେ ଅଯୋଧ୍ୟାର ରାଜା ହେବେ। ହଁ, ହଁ। ହେଲେ ସେ ସମୟରେ ବାବରେ ବିପତ୍ତିଟେ ପଡ଼ିଗଲା। କେନ୍ ଜାଗାରେ? ଆମର ରାଜ ସିଂହାସନ ବା ସେ ସୂର୍ଯ୍ୟବଂଶର ରାଜ ସିଂହାସନରେ ବା ଅଯୋଧ୍ୟାର ରାଜ ସିଂହାସନରେ ବାବରେ 14 ବର୍ଷ ପର୍ଯ୍ୟନ୍ତ ଗୋଟେ ବିପତ୍ତି। କାଣା ବିପତ୍ତି ପଡ଼ଲା? ଶନି ଦଶା ପଡ଼ିଗଲା। ବାବରେ, ଯିଏ ସୂର୍ଯ୍ୟବଂଶର ରାଜ ସିଂହାସନରେ ବାବରେ ରାଜା ହେବା, ହେବା। ସେ ମରିଯିବା। ତାର ମୃତ୍ୟୁଦଣ୍ଡ ଅଛି। ଯେତେବେଳେ ଏଇ କଥା ଜାଣି ପାଇଲେ ମାତା କୈକେୟୀ ଦେବୀ, ସେଇ ସମୟରେ କୈକେୟୀ ଦଶରଥ ରାଜାଙ୍କୁ ବର ମାଗିଲେ, ହେ ଭଗବାନ, ହେ ସ୍ୱାମୀ, ମତେ ଯେନ୍ ଆଗରୁ ଯେନ୍ ଦେମି ବୋଲିଥିଲ ବରଟା ମତେ ଦିଅ ବଏଲେ। କାଁ ବର ମାଗୁଛ? ହଁ, କାଲକେ ଯେ ରାମଚନ୍ଦ୍ର ରଜା ହେବାର ଥିଲା, ସେଇ ରାମଚନ୍ଦ୍ର ରଜା ନାଇଁ ହେଇକରି ସେ ବନବାସ ଯିବା 14 ବର୍ଷ ପର୍ଯ୍ୟନ୍ତ। ଏବଂ ମୋର ପୁଅ ଭରତ, ସେ ଭରତ ରାଜ୍ୟର ରଜା ହେବା। ତାର ଅର୍ଥ ହେଲା, କୈକେୟୀ ଚିନ୍ତା କଲା, ମୋର ପୁଅ ଭରତ ପଛେ ମରି ଯାଉ, ହେଲେ ମୋର ରାମଚନ୍ଦ୍ର ନାଇଁ ମରୁ। ରାମଚନ୍ଦ୍ରଙ୍କୁ କୈକେୟୀ କେତେ ନାଇଁ କେତେ ଭଲ ପାଉଥିଲେ। ଏଣୁକରି ସେ କହିଲେ ଯେ ଭରତ ପଛେ ମରି ଯାଉ, ତାର ଅର୍ଥ ଏ ଭରତ ପଛେ ରଜା ହେଉ, ହେଲେ ରାମଚନ୍ଦ୍ର ରଜା ନାଇଁ ହେଉ, ସେ 14 ବର୍ଷ ପର୍ଯ୍ୟନ୍ତ ବନବାସ ଯାଉ। ଯେତେବେଳେ ବଏଲେ, ବାବରେ ବନବାସ ଯାଉଥିଲୁ ସେ ସମୟରେ, ଆର୍ ଭରତ କେନ୍ ଜାଗାରେ ଥିଲେ? ଭରତଙ୍କର ମାମୁଁ ଘର ହେଲା କେକୟ ଦେଶ। ସେ କେକୟ ଦେଶରୁ ଆସିଲେ, କାଁ ବଏଲେ ରାମଚନ୍ଦ୍ରକୁ? କାଁ ବୋଲେ ଜାନିଛ? ଆଜିକାଲି ଭାଇମାନେ ହେନ୍ତା ନାଇଁ କହନ ଆଜ୍ଞା ମାନେ। ସେ ବେଲେ ଯେନ୍ତା ଭାଇମାନେ ମିଶିକରି ଆମେ ଥିଲୁ ଯେ, ବୁଝୁଛ ତ? କାଁ ବୋଇଲେ? ଭରତ ଆସିଲେ ବୋଇଲେ, ଆରେ ନ ଯାଅ, ନ ଯାଅ ହରି, ଆରେ ତୁମ୍ଭେ ବନବାସ। ଆରେ ତୁମ୍ଭେ ଯାଅ ଅଯୋଧ୍ୟାରେ ହୋ, ହୋଇବ ନରେଶ ହୋ, ହୋଇବ ନରେଶ। ପ୍ରଭୁ ମୁଁ ଯିବି ପଛେ ବନକୁ, ତୁମ୍ଭେ ହେବ ରାଜା। ଆରେ ଅଯୋଧ୍ୟାରେ ରାଜା ହୋଇବ, ତୁମେ ପାଳ ଜନ ପ୍ରଜା ହୋ, ପାଳ ଜନ ପ୍ରଜା। ବାବୁରେ, ଭରତ କାଁ ବୋଇଲେ? ହେ ବଡ ଭାଇ, ମୁଇଁ ପଛେ ବନବାସ ଯିମି, ହଁ। ଆର୍ ତୁମେ ଅଯୋଧ୍ୟାକେ ଯ ରଜା ହେବ, ହଁ, ହଁ। ଆର୍ ଅଯୋଧ୍ୟାରେ ରଜା ହେଇକିରି ବାବୁ ଜନ ପ୍ରଜାର ପାଳନ କରବ ବୋଇଲେ। ହେଲେ ରାମଚନ୍ଦ୍ର କାଁ ବୋଇଲେ? ହାଁ, ଭାଇରେ ଭରତ, ତୁଇ କେଡ଼େ ସୁନ୍ଦର କଥା କହୁଛୁ, ମୋର ହୃଦୟରେ ତୁଇ ବସିଗଲୁ ରେ ବାବୁ। ହାଁ, ହେଲେ କାଁ କରମି ଭରତ? ଆରେ ମତେ ପିତା ସତ୍ୟ କରି ନାହିଁ ରେ, ନାହିଁ ରେ ଭରତ। ତୋତେ ପିତା, ଆର୍ ତୋତେ ପିତା, ଆର୍ ତୋତେ ପିତା ସତ୍ୟ କରିଛନ୍ତି, ତୁଇ ତ କରିବୁ ରାଜତ୍ୱରେ, କରିବୁ ରାଜତ୍ୱ। ବାବୁରେ, ସେଇ ସମୟରେ ରାମଚନ୍ଦ୍ର ଭଗବାନ କହିଲେ, ବାବୁରେ ଭରତ, ମତେ ସତ୍ ନାଇଁ କରି ରେ ବାବୁ ରଜା ହେବାର ଲାଗି। ହଁ। ତତେ ସତ୍ କରିଛନ୍ ବାପା, ଆର୍ ତୁଇ ରାଜ୍ୟର ରଜା ହେବୁ ଯା, ଆର୍ ମୁଇଁ ବନସ୍ତ ଯିମି ରେ ଭାଇ। ହଁ, ହଁ। ଯେତେବେଳେ ବୋଇଲେ, ଭରତ ନିରୁତ୍ତର ହେଇଗଲା, ଆର୍ କିଛି ଉତ୍ତର ଦେଇ ନାଇଁ ପାରିଲେ। ସେ ସମୟରେ କାଁ କରସି, କାଁ କରସି ବୋଇଲେ, ହଁ, ହଁ। ଆର୍ କାଁ କହିଲେ ଧାନା, ହେ ତୁମର ପାଦର କଟାଉ ହେଲେ ଦିଅ, ଦିଅ ଚାପ ଧାରି। ତୁମର କଠଉକୁ, କଠଉକୁ ପୂଜା କରି ମୁଇଁ ତ ଜନ ପ୍ରଜା ପାଳିବ, ଜନ ପ୍ରଜା ପାଳି। ଏ ତୁମର କଠଉ ହେଲେ ଦିଅ ପ୍ରଭୁ, ତମେ ଯଦି ନାଇଁ ଯାଅ ଅଯୋଧ୍ୟାକେ ବୋଇଲେ, ତୁମର କଠଉ ହେଲେ ଦିଅ ବୋଇଲେ ଭରତ। ଆର୍ ସେ କଠଉଟା ଦେଇଦେଲେ ଯେତେବେଲେ, ରାମଚନ୍ଦ୍ରଙ୍କ ଠାରୁ ସେ କଠଉଟା ନେଇଗଲେ, ଆର୍ କାଁ କରିଛନ୍? ଆଗୋ ସିଂହାସନେ ଥୋଇ, ଆଗୋ ସୂର୍ଯ୍ୟବଂଶର ସିଂହାସନେ ଥୋଇ କରି, ବାବୁରେ, ଆଗୋ ଜନ ପ୍ରଜା ପାଳିଲେ ତ। ଦେଖ ସେ କଠଉ ଜାଣ ରାଜତ୍ୱ କରିଲା। ବାବୁରେ, ସେ କଠଉ ଦେଖ ରାଜତ୍ୱ କରିଲା। ଧନ 14 ବରଷ ଜାଗରେ, ଧନ 14 ବରଷ ଜାଗରେ, ସୁନା 14 ବରଷ ଜାଗ, ଏ ସୁନା 14 ବରଷ ଜାଗ, ହୋ ଆଜ୍ଞା 14 ବରଷ ଜାଗ। ବାବୁରେ, ଆଜ୍ଞା ତ ହଉ କି ନା ହଉ, କିଛି ଆଜ୍ଞା ପୁରସ୍କାର। ଆଜ୍ଞା ଖୁସିରେ ହେଲା ବୋଲିକରି ଆମକୁ କିଛି ପୁରସ୍କାର ଦେଇଛନ୍। ବାବୁରେ, ଆଜ୍ଞା ଯେବେ ଅବିଶ୍ୱାସ ଲାଗୁଅଛି ଚିତ୍ତ, ଇଟା ରାମ ଗୀତାରେ ପ୍ରମାଣ। ବାବୁରେ, ଇଟା ଅନ୍ୟ କୌଣସିଥିରେ ନାଇଁ ନା। ବାବୁରେ, ବାବୁରେ, ଯେବେ ଅବିଶ୍ୱାସ ଲାଗୁଅଛି ଚିତ୍ତ, ଇଟା ରାମ ଗୀତାରେ ପ୍ରମାଣ। ଆଜ୍ଞା ପଦ ପଦ ଆଣି ହୋ ଗୀତ କରି ପୁଣି, ଆଜ୍ଞା ପଦ ପଦ ଆଣି ହୋ ଗୀତ କରି ପୁଣି, ଇଟା ବୋଲେ ବିପିନ ମୂରୁଖ। ଇଟା ବୋଲେ ମୂରୁଖ ବିପିନ। ଇଟା ବୋଲେ ମୂରୁଖ ବିପିନ ରେ ଧନ, ଇଟା ବୋଲେ ମୂରୁଖ ବିପିନ। ଓ ଆଜ୍ଞା, ଇଟା ବୋଲେ ମୂରୁଖ ବିପିନ। ନାଇଁ ଦେଖବାର୍ ତାଲ ହେଲା। ଆଗୋ ଦୂତୀ ଗୋ, ଆଜି ଭେଟିଛେ ସପନ। କେତେବେଲେ ଗା? ମୁଇଁ ଯଦି ରାତି ଭେଟିଥିତି ସପନ, ଏଟା ମୁଇଁ ଫରମି ଦେଲି ହେଲା। କେତେବେଲେ? ଦିନର ଦିପହରେ ମୁଇଁ ସପନଟେ ଭେଟି ଦେଇଛେ। କାଁ ସପନ କହିମି? ଆଗୋ ଦୂତୀ ଗୋ, ଆଜି ଭେଟିଛେ ସପନ। ଧନରେ ଆଜି ଭେଟିଛେ ସପନ। ଆଗୋ ସପନର ସୁରେଶେ କଦମ୍‌ର ତଲେ ରେ, ଏ ଜନେ ଚୁରେଇ ନେଲା ମୋର ମନ। ବଡ଼ କଥା। ଧନ ସମ୍ପତ୍ତି ଲୋକ ଚୁରା। ହଁ। ମନକେ ବି ଚୁରା। ମୁଇଁ ଭେକ୍ ଭେକ୍ ତାହାକୁ ଦେଖୁଥା। ସେ କେନ୍ କାଗଜରେ ମୋର ଇ ମନ, ମୋର ଇ ଦିହି ଭିତରେ ମୋର ମନଟା ଚୁରି ନେଇଗଲା ଯେ ମୁଇଁ ଜାନି ନାଇଁ ପାରଲି ତ। ମୋର ମନଟା ଇନେ ନାଇଁ ନ, ମୋର ମନଟା ତାକର୍ ଠାନେ ଯାଇକି ରହିଗଲା। ଦୂତୀ ଗୋ, ଆଜି ଭେଟିଛେ ସପନ। ଧନରେ ଆଜି ଭେଟିଛେ ସପନ। ଆରେ ରେ ପିଲା, ବୁଲା, ବୁଲା, ଆସ। ଆରେ ସପନର ସୁରେଶେ କଦମ୍‌ର ତଲେ ରେ, ଏ ଜନେ ଚୁରେଇ ନେଲା ମୋର ମନ। ଦୂତୀ ଗୋ, ଆଜି ଭେଟିଛେ ସପନ। ଧନରେ ଆଜି ଭେଟିଛେ ସପନ। ଦୂତୀ ଗୋ, ଆଜି ଭେଟିଛେ ସପନ। ଦୂତୀ ଗୋ, ସେ ସପନର କଥା କହିଦେମି। କହିଦେମି, ଆଗୋ ସପନର ସୁନ୍ଦରୀ ସପନେ ଆଇଲା। ବାପରେ। କହବାର୍ ଲାଗି ମତେ କନା ଲାଗି। ଆଖି ପାଣି ଗଦେଇ ହଉଛେ। କେନ୍ତା କଲା ଜାଣିଛ? ଆଗୋ ସପନର ସୁନ୍ଦରୀ ସପନେ ଆଇଲା, ସେ ମୋର ବସଲା ମୋର ମଝା କୂଲେ। ସପନର ସୁନ୍ଦରୀ ସପନେ ଆଇଲା, ସେ ମୋର ବସଲା ମୋର ମଝା କୂଲେ। ମୁଇଁ ଯେନ୍ତା ମଝା କୂଲେ ବସଲା, ମୁଇଁ ହେଟା ବି ଫଲ୍ କଲା ବୋଲୁଥା। ତାପରେ ଫେର କାଣା କଲା ଜାଣିଛ ତ? ହଁ। ମୋର ମନଟା ହେଲେ ନାଇଁ, ନାଇଁ। ନା, ସିଙ୍ଗଲ ବାହାର। ଆରେ ଟିକେ ଚାଟି। ଦୂତୀ ଗୋ, ସେ କେନ୍ତା କଲା କହିମି? ଆଗୋ ସପନର ସୁନ୍ଦରୀ ସପନେ ଆଇଲା, ସେ ମୋର ବସଲା ମୋର ମଝା କୂଲେ। କୂଲେ ବସି କରି ପିଲାର ଗେଲ ହିରେ ଚୁମା ଧରେ ଦେଲା ଗାଲେ। ଦେଖ, ଦେଖ। କରି ଚାବି ଦେଇଛେ ଭାଇ, କେ ଛିଡ଼େଇ ଦେଇଛେ। ଦୂତୀ ଗୋ, ଆଗୋ ସପନର ସୁନ୍ଦରୀ ସପନେ ଆଇଲା, ସେ ମୋର ବସଲା ମୋର ମଝା କୂଲେ। କୂଲେ ବସି କରି ପିଲାର ଗେଲ ହିରେ ଚୁମା ଜୁଡ଼େ ଦେଲା ଗାଲେ। ଆଗୋ କୂଲେ ବସି କରି ପିଲାର ଗେଲ ହିରେ ଚୁମା ଜୁଡ଼େ ଦେଲା ଗାଲେ। ହେତାର ମୁହୁଁନୁ ଝରୁଥା ମହୁ କି ମିଠା ଯେ, ହେତାର ମୁହୁଁନୁ ଝରୁଥା ମହୁ କି ମିଠା ଯେ, ସତେ ପାରି ନାଇଁ ହେଉଥା ଧନ। ଦୂତୀ ଗୋ, ଆଜି ଭେଟିଛେ ସପନ। ଧନରେ ଆଜି ଭେଟିଛେ ସପନ। ଦୂତୀ ଗୋ, ତାପରେ କାଣା ହେଲା ଜାଣିଛ ତ? ସେ କେନ୍ତା ଜୁସ୍ତା କହିଦେମି। ହେ, ଦର୍ପଣ ଯେନ୍ତା ଦେଖବ, ତାକର ମୁହୁଁଟା ବି। କେନ୍ତା ଶାଢ଼ୀ ପିନ୍ଧଲା କହତେ ମାଝି ଚିନି। ଚିହ୍ନବ ତ? ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଯେ ତାର, ହେଟା ଦିହେଁ ଯାଉଥିଲା ମିଶି। ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଯେ ତାର, ହେଟା ଦିହେଁ ଯାଉଥିଲା ମିଶି। ଲାଡ଼ ଗେଲ ହେଇ ପଲେଇ ଗଲା ଯେନ୍ତା ସେରା ମୁଇଁ କାନ୍ଦୁଥା ବସି। ନାଇଁ ନ, ନାଇଁ ନ, ନାଇଁ ନ। ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଯେ ତାର ଦିହେଁ ଯାଉଥିଲା ମିଶି। ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଯେ ତାର ଦିହେଁ ଯାଉଥିଲା ମିଶି। ଲାଡ଼ ଗେଲ ହେଇ ପଲେଇ ଗଲା ଯେନ୍ତା ସନା ମୁଇଁ କାନ୍ଦୁଛାଁ ବସି। ଆରେ ବିପିନ ବୋଲେ ମୁଇଁ ତାକେ ନାଇଁ ପାଇଲେ। ଆଗୋ ବିପିନ ବୋଲେ ମୁଇଁ ତାକେ ନାଇଁ ପାଇଲେ, ଇନ କାନ୍ଦୁଥିମି ରାତି ଦିନ। ଦୂତୀ ଆଜି ଭେଟିଛେ ସପନ, ଧନରେ ଆଜି ଭେଟିଛେ ସପନ, ସୁନାରେ ଆଜି ଭେଟିଛେ ସପନ। ସପନ ସୁରେ ସେ କଦମର ତଲେ ରେ, ଜନେ ଚୁରେଇ ନେଲା ମୋର୍ ମନ। ଦୂତୀ ଆଜି ଭେଟିଛେ ସପନ, ଧନରେ ଆଜି ଭେଟିଛେ ସପନ। ଯିବ ତ ତାହେଲେ ଏଇନା କାନ୍ଦୁଥିବି। ହଁ। ଆଉ ଯଦି ନାଇଁ ଯିବ। କରବୁ ହେଲା। ଦିଅ ତ ପିଲ୍ ଗୁଟେ। ହଁ। ବାବରେ, ସେ ମା ତେ ପଚରେଇଛନ୍। ବା। ହେଟା ମୋର୍ ଭେଣେଇ ଆଏଲା। ଟାଙ୍ଗରା ଭାଇ ଗୋ। ସେ ମା ପଚରେଇଛନ୍ କାଣା? ରାମଚନ୍ଦ୍ର କେଉଁ ଜାତିର? ହଁ। ବୁଝିପାରୁଛ? ଆଉ ଗୁଟେ ପଚରେଇଛନ୍, ରାଧା ତ ଜନ୍ମ ନାଇଁ ହେଇଥାଇ, ରାଧା ଜନ୍ମ ନାଇଁ ହେଇଥାଇ, ଆର୍ ତାକର ନାଁଟା କେନୁ ଜାନ? ଏକ ନମ୍ବର କଥା ଶୁନିଛନ୍। ହେଲେ ସମୟ ବିତି ଗଲା ନା। 10 ବାଜେ କା? ମୁଇଁ ଆଉଛେଁ, ଟିକେ ଅପେକ୍ଷାରେ। ଟଙ୍କା ଧରିକି ଶୋଇଯିବ। ମୁଇଁ ତମର କଥା ପୁରା କହିବି। ନାଇଁ, ହେଲା ଯେ, ମୋର ଆଧାର କାର୍ଡ। ମୁଇଁ ଆଇଲେ ତମର ଦୁଇ ପ୍ରଶ୍ନର ଉତ୍ତର ମୁଇଁ କହିବି। ଦୁଇଟା ପ୍ରଶ୍ନ ପଚାରି। ହେଲା, ମୋର, ହଁ, ହଁ, ଠିକ କହୁଛ। ହଁ, ହଁ, ହେନ୍ତା ହେଲେ ଇଟା କହିଦେମା। ପଚର। ବାବୁରେ, ତ ରାଧା ଜନ୍ମ ନାଇଁ ହେଇଥାଇ। ହଁ। ଆର୍ ରାଧାର ନାଁଟା କେନ୍ତା କରି ଜନ୍ମ ହେଇଥିଲା? ଏ ମାମୁ, ପଦେ ପଚରାମା, ହେଟା ପଟା ଧର ତ। ଆଗୋ ଦୂତୀ ଗୋ ବଂଶୀ ନନ୍ଦ କହ୍ନାଇ, କଥାଟା ପଚାରେ ଦେବ ବୁଝାଇ। ହଁ, ହଁ। ସତ୍ୟ ତ୍ରେତା ଦ୍ୱାପର କଳି ନଥିବାରୁ ରାଧିକା ନାମ ଜନ୍ମ ହେଲା କେଉଁଠାରୁ ଗୋ ବାବୁ ଗୋ, କିଏ ଅବା ଶୁଣିଥିଲା? ଆଗୋ କିଏ ଶୁଣିଥିଲା, କିଏ କହିଥିଲା? ଆଗୋ କିଏ ଶୁଣିଥିଲା, କିଏ କହିଥିଲା? ଆର୍ ବୁଝାଇ କହିବ ଭଲା ନନ୍ଦ ବଲା ଗୋ, ମତେ ସନ୍ଦେହ ଲାଗିଲା। ମତେ ସନ୍ଦେହ ଲାଗିଲା ଗୋ, ପାଗଳା ଗୋ, ମତେ ସନ୍ଦେହ ଲାଗିଲା। ଆଗୋ ଦୂତୀ, ହେଟା ସେ ମାଙ୍କର କଥା ତମେ ଧଇଲ ଆର୍ ପଚରାଲ। ଆର୍ କାଣା? ଆଗୋ ଜଣେ ଜନ୍ମ ନାଇଁ ହେବାର ତାର। ହଁ। ଆର୍ ତାର ନାଁଟା କେନ୍ତା କରି ଜନ୍ମ ହେବା? ତାର ନାଁଟା କେନ୍ତା କରି ହେବା? ହଁ, ହଁ। ତାର ନାଁଟା କେନ୍ତା କରି ହେବା କହ ତ? ଇଟା ଡାଲୁଆ କୃଷ୍ଣଙ୍କ କାଇଁ ପଚରେଇ କଲ? ନାଇଁ ପାରେ ବୋଲି ମୁଇଁ ଜାଣୁଛେ ହାରବା ବୋଲି। ବାବରେ, ଜଣେ ଜନ୍ମ ନାଇଁ ହେବାର ତାର। ହଁ। ଗୁଟେ କଥା କସନ୍ ଯେ ନାଇଁ କହେ ନା, ତାହେଲେ କହି ଦଉଛେଁ ହେଲା। ଶୁନ, ଶୁନ। ଆଗୋ ଦୂତୀ କା ଗୋ। ଥାଲି ରେ, ଏ ମୋର ରୂପା ଥାଲି ଗୋ। ଆଗୋ ଦୂତୀ, ଏ ମୋର ଟିକିଲି ମାଖି ଗୋ, ଏ ମୋର ଚେପନା କୁଚି ଗୋ, ଆଗୋ ରାଧା ତୁମର ଜୀବର ଜୀବନ। ଆଗୋ ରାଧା ତୁମର ପିଣ୍ଡର ପରାଣ। ଦୂତୀ ଗୋ, ଆଗୋ ଦୂତୀ କା ଗୋ, ଆଗୋ ଦୂତୀ କା ଗୋ, ମୋର ସୁନା ମୁହିଁ ଗୋ, ରାଧା ତୁମର ଜୀବନ ଜୀବନ, ଆଗୋ ରାଧା ତୁମର ଜୀବନ ଜୀବନ। ଏ ନୁରୁଛେ ତାକେରେ ଧନ ଝୁରୁଛେ ମୋର୍ ମନ। ଭାଲୁଛେ ନ ରାତି ଦିନ ଭେଟୁଛେ ସପନ। ଭାଲୁଛେ ନ ରାତି ଦିନ ଭେଟୁଛେ ସପନ। ଆରେ ଚାନ୍ଦ ଗୋରି ଚାନ୍ଦିନୀ ମୋର୍ ରାଧାକେ ଆନି ଦିଅନ। ଦୂତୀ କା ଗୋ, ସୁନା ମୁହିଁ ଗୋ, ମୋର୍ ସୁନା ଥାଲି ରେ, ରାଧା ତୁମର ଜୀବନ ଜୀବନ, ଆଗୋ ରାଧା ତୁମର ଜୀବନ ଜୀବନ। ଗୋ, ଇଟା କେନ୍ ଯୁଗର କଥା ଜାନିଛ ତା? ହାଁ, ବାବୁରେ, କହିଦେମା, ଆଗୋ ନିତ୍ୟ ଗୋଳକର କଥା, ମନେ କର ଭାନୁ ସୁତା, ତ୍ରିପୁରା ନାମରେ ଥିଲି। ଆଗୋ ନିତ୍ୟ ଗୋଳକର କଥା, ମନେ କର ଭାନୁ ସୁତା, ତ୍ରିପୁରା ନାମରେ ଥିଲି। ଏ ମିତା ବ୍ରହ୍ମ ହତ୍ୟା ଦୋଷ କଲି, ତା ପାଖେ ଯାଇ ମିଳିଲି, କେଡ଼େ ଗୌରବ କଲି। ଏ ନିତା ବିଷ୍ଣୁ ଶଶୀ ମୁଖ କରି ଦର୍ଶନ, ବୋଲି କଥାକେ କହିଲି ରେ ପରାଣ ଧନ। ଏ ନିତା ବିଷ୍ଣୁ ଶଶୀ ମୁଖ କରି ଦର୍ଶନ, ବୋଲି ରସାକେ କହିଲି ରେ ପରାଣ ଧନ। ଆଗୋ ସେ କଥାକୁ ମାନି ହେଲେ ଏବେ କୃପା କରି ଦାନ। ଦୂତୀ କା ଗୋ, ସୁନା ମୁହିଁ ଗୋ, ସୁନା ଥାଲି ରେ। ଆଗୋ ରାଧା ତୁମର ଜୀବନ ଜୀବନ, ସେ ମୋର ରାଧା ତୁମର ଜୀବନ ଜୀବନ। ଦୂତୀ ଗୋ। ନିତ୍ୟ ଗୋଳକର କଥା ମନେ କର ଭାନୁ ସୁତା, ତ୍ରିପୁରା ନାମରେ ଥିଲି। ହେ ଯେ ରାଧା ବାହାରିଛନ୍, ବା ଯେ ରାଧା, ଯାହାର ଲାଗି ମୁଇଁ ପାଗଲ ହଉଛେଁ, ହେ ମୋ ରାଧା ପୂର୍ବରେ ଗୋଳକ, ନିତ୍ୟ ଗୋଳକ ଧାମରେ କାଁ ରୂପରେ ଥିଲେ ଜାନିଛ ତ? ସେ ତ୍ରିପୁରା ସୁନ୍ଦରୀ ରୂପରେ ଦ୍ୱାରପାଳିକା ଥିଲେ। ହଁ ବୁଲା। ଇ ସମୟରେ କାଣା ହେଲା? ବ୍ରହ୍ମ ହତ୍ୟା ଦୋଷ କଲି, ତା ପାଖେ ଯାଇ ମିଳିଲି। ରାମଚନ୍ଦ୍ର ଭଗବାନ, ବାବରେ, ରାମଚନ୍ଦ୍ର ଭଗବାନ ତ୍ରେତୟା ଯୁଗରେ ସେ ରାବଣକେ ମାରିଦେଲେ। ବ୍ରହ୍ମ ଜାନାତି ବ୍ରାହ୍ମଣ, ରାବଣ ହଉଛନ୍ତି ବ୍ରାହ୍ମଣ ଲୋକ। ବାବରେ, ସେ ବ୍ରାହ୍ମଣ ବା ସେ ରାବଣକେ ଯେତେବେଳେ ମାରି ଦେଇଛନ୍ ରାମଚନ୍ଦ୍ରଙ୍କୁ, ବାବରେ, ରାମଚନ୍ଦ୍ର ହଉଛନ୍ତି କ୍ଷତ୍ରିୟ। ବାବରେ, ତ ତାଙ୍କୁ କାଣା ହେଇଗଲା? ବ୍ରହ୍ମ ହତ୍ୟା ଦୋଷ ଲାଗିଗଲା। ଲାଗିଗଲା। ବ୍ରହ୍ମ ହତ୍ୟା ଦୋଷ ଯେତେବେଳେ ଲାଗିଗଲା, ବାବରେ, ପୃଥିବୀରେ କାହିଁ ସ୍ଥାନ ନାଇଁ ପାଇଲେ। ହଁ, ହଁ। ଆଗୋ ଆମର ଭୁଲକି ମୁହିଁ। ଶୁଣୁଛ ତ? ବାବରେ, ତ କୌଣସି ସ୍ଥାନରେ ତାଙ୍କର ଠାବ ବାସ ନାଇଁ ମିଳିଲା ଯେତେବେଳେ, ରାମଚନ୍ଦ୍ର ଭଗବାନ ତାଙ୍କର ବା ମାନବ ବିଷ୍ଣୁ ଚିନ୍ତା କଲେ, ମୁଇଁ କେନ୍ତା କଲେ ଯିମି, କେନ୍ତା କଲେ ଇ ବ୍ରହ୍ମ ହତ୍ୟା ଦୋଷ ପାର ହେମି କହିଲେ, ଆର୍ ନିତ୍ୟ ଗୋଳକ ଧାମକେ ପଲେଇ ଗଲେ, ଆର୍ ସେ ନିତ୍ୟ ରାସସ୍ଥଳୀରେ କୀର୍ତ୍ତନ ଯଦି ମୁଇଁ ଟିକେ ଶୁଣମି ବୋଇଲେ, ବାବରେ, ତାହେଲେ ମୋର ବ୍ରହ୍ମ ହତ୍ୟା ଦୋଷ କଟବା ବୋଇଲେ। ତାପରେ ଯେତେବେଳେ ଯାଇଛନ୍ କାଁ ବୋଇଲେ, ବାବରେ, ମତେ ନିତା ବିଷ୍ଣୁଙ୍କ ଶ୍ରୀମୁଖ କରିବି ଦର୍ଶନ, ଆର୍ ବୋଲିନ ତାକେ କହିଲି ଯେ ପ୍ରାଣ ଧନ, ମତେ ନିତା ବିଷ୍ଣୁଙ୍କର ମୁଖ ଟିକେ ଦେଖେଇ ଦିଅ ଗୋ, ଆର୍ ମତେ ବ୍ରହ୍ମ ହତ୍ୟା ଦୋଷ ଲାଗିଛି, ଯେନ୍ତି କଟି ଯା ବୋଇଲେ ଯେତେବେଳେ, ବାବରେ, ତ ସେ କାଁ ବୋଇଲେ, ହେଟା ନାଇଁ ହେଇପାରେ। ତ୍ରିପୁରା କାଁ ବୋଇଲେ, ଇ ରାସ ମଣ୍ଡଳୀକେ କେବଳ ନାରୀ ମାନେ ଯାଇ ପାରସନ୍, ତମେ ତ ଗୋଟେ ପୁରୁଷରେ କେନ୍ତା ଯାଇ ପାରବ ବୋଇଲେ। ହଁ, ହଁ, ତ ସେ ସମୟରେ ନାଇଁ ପ୍ରଭୁ, ନାଇଁ ଗୋ ତ୍ରିପୁରା, ନାଇଁ ଗୋ ତ୍ରିପୁରା, ମତେ ଯେନ୍ତା କରି ବି ହଉ ରାସ ମଣ୍ଡଳୀ ଟିକେ ଦେଖେଇ ଦିଅ ବୋଇଲେ, ମତେ କାଁ କଲେ ଜାଣିଛ? ଆଗୋ ମତେ କଲେ ନାରୀ ବେଶ, ମଙ୍ଗ କରି ସୁବେଶ, ମଖାଇଲେ ଫୁଲ ଚନ୍ଦନ। ଆଗୋ ମତେ କଲେ ନାରୀ ବେଶ, ଖାଇଲେ ଫୁଲ ଚନ୍ଦନ। ଆଗୋ କପାଳେ ସିନ୍ଦୁର ଚିତା, ପାଦରେ ପାଦଳିତା, ପିନ୍ଧାଇଲେ ଜିନ ବସନ। ଆଗୋ କପାଳେ ସିନ୍ଦୁର ଚିତା, ପାଦରେ ପାଦଳତା, ପିନ୍ଧାଇଲେ ଜିନ ବସନ। ହସ୍ତରେ ରତନ ଚୁଡ଼ି ଖଞ୍ଜିଲେ ରେ ଧନ, ପାଦରେ ପାଦ ପାଉଁଜି ବାଜେ ରୁଣ ଝୁଣ। ହସ୍ତରେ ରତନ ଚୁଡ଼ି ଖଞ୍ଜିଲେ ରେ ଧନ, ପାଦରେ ପାଦ ପାଉଁଜି ବାଜେ ରୁଣ ଝୁଣ। ଆଗୋ କି ବର୍ଣ୍ଣିବି କଲା କଥା, ଲେଖିଲେ ରେ ହେବ ପୁରାଣ। ଦୂତୀ ଗୋ, ସୁନା ମୁହିଁ ଗୋ, ରାଧା ତୁମର ଜୀବନ ଜୀବନ, ଆଗୋ ରାଧା ତୁମର ଜୀବନ ଜୀବନ। ମତେ ସର୍ବାଙ୍ଗ ଶରୀର ମତେ ନାରୀ ବେଶ କରିଦେଲେ ସେଇ ତ୍ରିପୁରା ସୁନ୍ଦରୀ। ଆର୍ ମତେ ଯେତେବେଳେ କାଁ କରିଛନ୍, ଆଗୋ ଏପରି ବେଶ କରାଇ ରାସ ନେଲେ ଦେଖାଇ, ଦେଖି ସେ ରାସ କି ଧନ୍ୟ। ହେ ରାମ, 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 ରାଧେ ଶ୍ୟାମ, ଶ୍ୟାମ, ଶ୍ୟାମ। ଏପରି ବେଶ କରାଇ ରାସ ନେଲେ ଦେଖାଇ, ଦେଖି ସେ ରାସ କି ଧନ୍ୟ। ଆଗୋ ଜାଣି ପରମ ପୁରୁଷ ଶାପ ବିହିଲେ ଅବଶ୍ୟ, ପୁଅ ଦୁହେଁ ମାନବ ଜନ୍ମ। ତେଣୁ ସିନା ରାଧା ହୋଇ ସେ ହେଲା ଜନମ। ମୁଁ ସେହି ଲବଣୀ ଖିଆ ହେତୁ କରମ। ବାବରେ, ଗୋଟେ କଥା କାଣା ହେଇଛେ? ଏପରି ବେଶ କରାଇ ରାସ ନେଲେ ଦେଖାଇ, ଦେଖିଲି ସେ ରାସ କେତେ ଧନ୍ୟ। ହଏ, ହଏ। ତ୍ରିପୁରା ସୁନ୍ଦରୀ ମତେ କେତେ ଆଦର କଲେ, ହଁ, ହଁ। ମୋର କଥାକେ ରକ୍ଷା କଲେ, ଆର୍ ମତେ ନାରୀ ବେଶ କରିଦେଲେ, ଆର୍ ରାସ ମଣ୍ଡଳୀ ଭିତରେ ନେଇଗଲେ। ଏପରି ବେଶ କରାଇ ରାସ ନେଲେ ଦେଖାଇ, ଦେଖିଲି ସେ ରାସ କେତେ ଧନ୍ୟ। ଜାଣି ପରମ ପୁରୁଷ ଶାପ ବିହିଲେ ଅବଶ୍ୟ। ବାବରେ, ସେ ନିଦା ବିଷ୍ଣୁ, ସେ ଗୋଳକ ବିହାରୀ ବିଷ୍ଣୁ, ନିଦା ବିଷ୍ଣୁ କହିଲେ, ଜାଣି ପାଇଲେ ଅନ୍ତର୍ଯ୍ୟାମୀ। ସେ କାଁ କଲେ? ଆରେ ତ୍ରିପୁରା ସୁନ୍ଦରୀ, ଇ ମୋର ରାସ ମଣ୍ଡଳୀକେ କୌଣସି ପୁରୁଷ ଆସି ନାଇଁ ପାରନ୍। ତୁଇ ଗୁଟେ ମାନବ ବିଷ୍ଣୁକେ ତୁଇ ଏଡ଼େ ଶ୍ରଦ୍ଧା କଲୁ, ଆର୍ ତାକେ ନାରୀ ବେଶ କରିଦେଲୁ, ଆର୍ ମୋର ରାସ ମଣ୍ଡଳୀ ଭିତରକେ ଆନିଛୁ, ଯା! ତତେ ମୁଇଁ ଅଭିଶାପ ଦଉଛେଁ, ତୁଇ ଯା, ମର୍ତ୍ତ୍ୟ ମଣ୍ଡଳରେ ଜନ୍ମ ଗ୍ରହଣ କରବୁ, ଯା ବଏଲେ। ତାପରେ ତ୍ରିପୁରା ସୁନ୍ଦରୀ ବଏଲା, ହେ ଭଗବାନ, ମତେ ରକ୍ଷା କର। ହେଲେ କେନ୍ତା କରି ମୁକ୍ତି ପାମି ଦେଲା ବଏଲେ? କାଁ ବଏଲେ? ହଁ। ବାବରେ, ତୁଇ ଯା ତ୍ରିପୁରା ସୁନ୍ଦରୀ, ଇ ଯେନ୍ ମାନବ ବିଷ୍ଣୁଙ୍କୁ ଯେଣୁ ତୁ କଲୁ ଶ୍ରଦ୍ଧା, ଏଣୁ ତୋର ନାମଟି ହେବ ରାଧା। କିଏ କହିଲେ? ବାବରେ, ରାଧା ଜନ୍ମ ନାଇଁ ହେଇଥାଇ, ଆର୍ ରାଧାର ନାମ ଜନ୍ମ ହେଇଥିଲା କେନ୍ ଜାଗାରୁ? ବାବରେ, ନିତ୍ୟ ଗୋଳକ ବୈକୁଣ୍ଠ ଧାମରୁ। ବାବରେ, ହଁ। ସେ ପରମ ବିଷ୍ଣୁ, ସେ ପରମେଶ୍ୱର ପରମାତ୍ମା ଭଗବାନ କହିଲେ, ଆଲୋ ତ୍ରିପୁରା ସୁନ୍ଦରୀ, ମାନବ ବିଷ୍ଣୁକୁ ଯେଣୁ ତୁ କଲୁ ଶ୍ରଦ୍ଧା, ଏଣୁ ତୋର ନାମଟି ହେବ ରାଧା। ତୁଇ ରାଧା ରୂପରେ ଜନ୍ମ ଗ୍ରହଣ କରିବୁ, ଆର୍ ହେ ମାନବ ବିଷ୍ଣୁ କୃଷ୍ଣ ରୂପରେ ଜନ୍ମ ଗ୍ରହଣ କରିବେ, ଦ୍ୱାପର ଯୁଗରେ ଜନ୍ମ ହେବ ଯାଏ। ତାପରେ ଯାଇକରି ଦ୍ୱାପର ଯୁଗରେ ତମର ରାସ ଗୁଡ଼ା ହେବା, ତାପରେ ଯାଇକରି ପୁଣି ବୈକୁଣ୍ଠକେ ଆସବା ବୋଲିକରି। ବୁଝି ପାରୁଛ ତ? ଆଗୋ ତେଣୁ ସିନା ରାଧା ହୋଇ ସେ ହେଲା ଜନମ। ମୁଁ ସେହି ଲବଣୀ ଖିଆ ହେତୁ କର ମନ। ତେଣୁ ସିନା ରାଧା ହୋଇ ସେ ହେଲା ଜନମ। ମୁଁ ସେହି ଲବଣୀ ଖିଆ ହେତୁ କର ମନ। ଆଗୋ ହେତୁ କର, ହେତୁ କର, ଗୀତ ରସେ ଲେଖେ ବିଭିନ୍ନ। ଆଗୋ ହେତୁ କର, ହେତୁ କର, ଗୀତ ରସେ ଲେଖେ ବିଭିନ୍ନ। ଏ ଦୂତୀ ଗୋ, ସୁନା ମୁହିଁ ରେ, ମୋର ରୂପା ଥାଲି ଗୋ, ମୋର ସୁନା ଥାଲି ରେ, ମୋର ଟିକିଲି ମାଖି ଗୋ, ମୋର ଚେପନା କୁଚି ଗୋ, ରାଧା ତୁମର ଜୀବନ ଜୀବନ, ଆଗୋ ରାଧା ତୁମର ଜୀବନ ଜୀବନ। ହେଲା ତମର ଧନ, ଏକ ନମ୍ବର ତ, ପଚର ହେଲା ତ।